କ୍ଲାସ୍‌କେ ଯିମା। ତ ସମସ୍ତଙ୍କୁ ଆଜି ମୋର୍ 10ର ପହେଲା କ୍ଲାସ୍‌କେ ପିଲେ ସ୍ୱାଗତ କରୁଛେଁ। ହେଲା, ମୁଇଁ ସବୁବେଲେ ମୋର୍ ଟାର୍ଗେଟ ଧରିକିରି ଯାଏସିଁ ପିଲେ। ଟାର୍ଗେଟ ବେଲେ କାଣା? ଆମର କୋଚିଂର ଟାର୍ଗେଟ ସବୁବେଲେ ଅଛେ ଯେ ତୁମେ ମାନେ କେନ୍ତା କରି 450 ମାର୍କ ପ୍ଲସ୍ ପାଇବ। ଇଟା ସବୁବେଲେ। ଆଉ 450 ମାର୍କ ନିଶ୍ଚିତ ଭାବରେ ପାଇବ ପିଲେ। ଫେଲ୍ ତ କେହି ନାଇଁ ହୁଅ। ବହୁତ ଜଣ ପିଲାମାନେ କମ୍ ସେ କମ୍ ଟାର୍ଗେଟ ଧରିକି ଚାଲେ 70%, 420, 420ରୁ ଅଧିକା। ହେ କି ନାଇଁ? 420ରୁ ଅଧିକା ନି ପାଇଲେ ଗୁଟେ ଭଲ୍ କଲେଜରେ ତୁମେ ପଢି ନି ପାର। ହେ ତ ଚାଲ, ବର୍ତ୍ତମାନ ମୋର୍ ବିଷୟରେ ଟିକେ କହେମି, ତାପରେ ଆମର ଏକ୍ଜାମ ପ୍ରିପାରେସନ୍‌କେ ଯିମା ଆମେ। ଏକ୍ଜାମ ପ୍ରିପାରେସନ୍ କେନ୍ତା କରି କର୍ମା, କେନ୍ତା କରି କରାଯିବା ଏତ୍କି ଦିନୁ। କାରଣ ବୋର୍ଡ ଏକ୍ଜାମ ତମର, ବୋର୍ଡ ଏକ୍ଜାମରେ ତମକୁ ମୁଇଁ ଏବେ ବି କହୁଛେଁ, ବୋର୍ଡ ଏକ୍ଜାମ କେବେ ହେବା? ଏଇଟା କାଁ ମାସ ଚାଲିଛେ ପିଲେ? ଏଇଟା ଚାଲିଛେ ବର୍ତ୍ତମାନ ଏପ୍ରିଲ। ଏଇଟା ଏପ୍ରିଲ ଚାଲିଛେ, ପୁରା ଗନି ଗନି ମାର୍ଚ୍ଚ ମାସେ, ଅର୍ଥାତ୍ ପୁରା ଗନି ଗନି ଆଉ 11 ମାସ ଅଛେ ତୁମର ପାଖେ। ହେଲା ପିଲେ, 11 ମାସ, 11ରୁ 12 ମାସ ଅଛେ ତାଲି ଏକ୍ଜାମ ହେବା ତୁମର ବୋର୍ଡ ଏକ୍ଜାମ। ବହୁତ ଦିନ ଅଛେ ତାଲି। ତ ହରବର ହେବାର ତୁମର ଆବଶ୍ୟକ ନାଇଁ ନ। ଓକେ, ତ ଚାଲ, ପହେଲା ମୋର୍ ବିଷୟରେ ମୁଇଁ ତମକୁ ଟିକେ କହିଦେସି, ତାମାନେ ଆଗକେ ବଢ଼ମା। ତ ମୋର୍ ନାଁ ପିଲେ ରାଜା ରଣା। ହେଲା, ମୋର୍ ନାଁ ହଉଛେ ପିଲେ ରାଜା ରଣା। ମୁଇଁ ହଉଛେ ବୌଦ୍ଧ ଡିଷ୍ଟ୍ରିକ୍ଟ, ବୌଦ୍ଧ ଡିଷ୍ଟ୍ରିକ୍ଟ, କଣ୍ଟାମାଲ ବ୍ଲକ। ଓକେ, ବୌଦ୍ଧ ଡିଷ୍ଟ୍ରିକ୍ଟ, କଣ୍ଟାମାଲ ବ୍ଲକ, ବରଗାଁ ପଞ୍ଚାୟତ ହଉଛେ ମୋର୍ ଗାଁ। ବରଗାଁ ପଞ୍ଚାୟତରୁ ବାଞ୍ଜିମୁଣ୍ଡା ହଉଛେ ମୋର୍ ଗାଁ। ତ ମୋର୍ ପହେଲା ଟିକେ ପଢା ବିଷୟରେ ତମକୁ ଟିକେ କହେସି ନିଶ୍ଚିତ ଭାବରେ, ତାପରେ ଯାଇ କାନ ଆଗକେ ବଢ଼ମା। ଓ ତ ପିଲେ, ମୁଇଁ 10th, ଦଶମ କ୍ଲାସ ପଢୁଥିଲି, ତମେ ଯେନ୍ତା ପଢୁଛ ଏବେକା, 10th ପଢୁଥିଲି ପିଲେ ମୁଇଁ କେନ୍ ଜାଗାରେ ନା ବରଗାଁ। ହେଲା, ଖାତା କଲମ ସବୁ ବାହାର କର ତ, ପରେ କା ଲେଖବ, ଏଇଟା ମୋର୍ ନାଁ ଥୋଡ଼ି ନା ଲେଖବ କେଁ, ଏଇଟା ମୋର୍ ବିଷୟରେ ଟିକେ କହୁଛେ ମୁଇଁ, ଓକେ। ତ ବରଗାଁରେ ମୁଇଁ 10 ଥିଲା ମୋର୍ ପିଲେ। ତାପରେ କାଣା, +2 କଲି କଣ୍ଟାମାଲ। ହେଲା, +2 ଥିଲା ମୋର୍ କଣ୍ଟାମାଲ ପିଲେ। ତାପରେ ମୋର୍ +3, ଯେନ୍ଟା ଯାହାକେ କୁହାଯାଏସି, ମନେ ରଖବ, ଗୁଟେ ଗୁଟେ ୱାର୍ଡକୁ ସବୁବେଲେ ମନେ ରଖବ। ମୋର୍ ସବୁବେଲେ ମୁଇଁ ଟାର୍ଗେଟ ରଖିକିରି ଯାଏସି, ମୋର୍ ଲକ୍ଷ୍ୟ ଥିସି ଯେ ପିଲେ, ଯେନ୍ ଛୁଆ ମାନେ ମୋର୍ ନେ ପଢଲେ, ମୋର୍ ଜାଗାରେ ପଢଲେ, ମୋର୍ ନୁ କ୍ଲାସ କଲେ, ତ ସେମାନେ କେନ୍ତା କରି ଅଲଗା ପିଲାମାନଙ୍କରନୁ ଟିକେ ୟୁନିକ୍ ହେବେ, ୟୁନିକ୍ ବୋଇଲେ ଟିକେ ଅଲଗା। ହେଲା, ତ ତମକୁ ଦେଖଲେ ଯେନ୍ତା ଅଲଗା ପିଲାମାନେ ଡରୁଥିବେ, ବୁଝିପାରୁଛ ତ? ସେ ପ୍ରକାର ତମକୁ ବନାବାର ଦାୟିତ୍ୱ ହଉଛେ ମୋର୍, ଆମର କୋଚିଂର। ସବୁ ନୂଆ ନୂଆ ଜିନିଷ ଶିଖାବାର ଦାୟିତ୍ୱ, ଟୋଟାଲ ଜିନ୍ଦଗିର ଫଣ୍ଡା, ଜିନ୍ଦଗିରେ କାଣା କାଣା ଚାଲିଛେ ସବୁ ଶିଖବ ପିଲେ। 10th ପରେ କାଣା କରାଯାଏସି, +2 ପରେ କାଣା, +3 ପରେ କାଣା, PG ପରେ କାଣା, କେନ୍ତା କରି ଜବ୍ ପ୍ରିପାରେସନ କରାଯାଏସି, କାଣା କରାଯାଏସି, ସବୁ ଜିନିଷ ତମକୁ ଶିଖାଯିବା ରେ ପିଲେ। ବୁଝିପାରୁଛ କି ନି? ଯେନ୍ଟା କି ଟୋଟାଲ ଫ୍ରିରେ, ଟୋଟାଲ ଫ୍ରିରେ ତମକୁ କ୍ଲାସ କରାଯିବା, କୌଣସି 1 ଟଙ୍କା ବି ନିଆଯିବନି। ଆଉ ଗୁଟେ ଖୁସିର କଥା କାଣା ପିଲେ, ଯେ ତମକେ ଫାର୍ଷ୍ଟ କ୍ଲାସରୁ ଆମେ ଏକ୍ଜାମ ପ୍ରିପାରେସନ କରାମୁ। ଏକ୍ଜାମ ପ୍ରିପାରେସନ, ବୋର୍ଡ ଏକ୍ଜାମରେ ଯେନ୍ ତମେ ଏକ୍ଜାମ ଦେବ, ହେଲା, କେନ୍ କେନ୍ କ୍ୱେଶ୍ଚନ ମାନେ ଆସବା, ସେ ଜିନିଷ ମାନେ ପଢାମୁ। ହଁ, ତ ମୁଇଁ କେନ୍ ଜାଗାରେ ଥିଲି ପିଲେ? ମୁଇଁ ଯାହା କହୁଛେ ଶୁଣ, ହେଲା। 10th ଥିଲା ବରଗାଁ, ହେଲା, 10th ଥିଲା ବରଗାଁ, +2 ଥିଲା କଣ୍ଟାମାଲ, +3 ବା ଯାହାକେ କୁହାଯାଏସି BA, BA ମୁଇଁ କରିଛେଁ, BA, ଯେନ୍ଟା କି ବ୍ୟାଚଲର ଅଫ ଆର୍ଟସ, ଆର୍ଟସରେ ମୁଇଁ BA କରିଛେଁ। କେନେ କଲି ମୁଇଁ? GMU, GMU, Gangadhar Meher ୟୁନିଭର୍ସିଟି, ସମ୍ବଲପୁର। ହେଲା, GM university ସମ୍ବଲପୁରରେ ମୁଇଁ କାଁ କରିଛେଁ? +3 କରିଛେଁ। ତାପରେ କାଣା? PG ବା MA। PG କେ ଆର୍ଟସରେ ଯଦି PG କରବ ବେଲେ ସେଟାକେ MA ବି କୁହାଯାଏସି। ନାଇଁ ରେ, ସେ MA ପଢିଛେ। MA ବେଲେ କାଣା? PG। ହେଲା, ତ ମୁଇଁ PG କରିଛେଁ ପିଲେ, MMU, ମା ମାଣିକେଶ୍ୱରୀ ୟୁନିଭର୍ସିଟି, ଭବାନୀପାଟଣା। ଇ ଜାଗାରେ ମୁଇଁ MA କରିଛେଁ। ହେଲା, ତ ଇଟା ହଉଛେ ମୋର କ୍ୱାଲିଫିକେସନ ପିଲେ। ଆଉ ମୋର ଏକ୍ସପିରିଏନ୍ସ ପଢ଼ାର ବହୁତ ଦିନୁ ଅଛେ, ମୁଇଁ ଛୋଟ ଟାଇମରୁ ପଢ଼େଇକିରି ଆସିଛି। ମୋର ବିଷୟରେ ଆଉ ଟିକେ ବି ତମକୁ ଇଣ୍ଟ୍ରୋ ଦେଇ ଦଉଛେଁ। କାଣା ଇଣ୍ଟ୍ରୋ ପିଲେ, ଯେ ମୁଇଁ କ୍ଲାସ 1, 2, କ୍ଲାସ 3, 4, 5, 6, ଯାହା କହୁଛେ ଶୁନ, 7, 8, 9, 10, 11, 12, ତାପରେ +3, ଓକେ, ତାପରେ ଇ +3 ତକ୍। ତ ପିଲେ, ଇଟା ଯେତ୍କି ବି ତମେ ଦେଖା ପାଉଛ, ସବୁ କ୍ଲାସରେ ମୁଇଁ ଯେତେବେଲେ ପଢୁଥିଲି, ମୋର୍ କ୍ଲାସର ଟପର ଥିଲି ମୁଇଁ। 1 କ୍ଲାସରେ, 2ରେ, 3ରେ, 4ରେ, 5ରେ, 5ରେ ବି ଟପର, 6ରେ ବି, 7ରେ, 8ରେ, 9ରେ, 10ରେ, 10ରେ ବି। ତମେ ଯେନ୍ ପଢୁଛ, ମୁଇଁ ବି ହାଇସ୍କୁଲ ଟପର ଥିଲି। 11ରେ +2 ଫାର୍ଷ୍ଟ ଇୟର, +2 ସେକେଣ୍ଡ ଇୟର, ସେନେ ବି ମୁଇଁ ଟପର ଥିଲି। +3 ଇଟା ବି ଟପର ଥିଲି। ତ ପିଲେ, ମତେ ବହୁତ ଖୁସି ଲାଗ୍ସି ଯେ ମୁଇଁ ସବୁ, ଏ ରହ, ସବୁଥିରେ ମୁଇଁ ଟପର ଥିଲି। କାଣା ଗୋଟେ କହୁଥିଲୁ ରେ ବାବୁ, କହ ତ। ସାର୍, 10ଥରେ କେତେ ମାର୍କ ଆସିଥିଲା ଆପଣଙ୍କର? ମାର୍କ ଦେଖ, ଓକେ, ମ୍ୟୁଟ, ଭେରି ଗୁଡ, ସାବାସ। ହେଲା, ମାର୍କ ପଚରୁଛି, ଓକେ, ମ୍ୟୁଟ ମାର। ତ ହଁ, 10ଥରେ କେତେ ମାର୍କ ଆସିଥିଲା ବୋଲି କହିଲା। ଦେଖ ପିଲେ, ଆମକୁ ଅଧିକାଂଶ ଡିପଲି କାଣା, ଆମର ବିଷୟରେ କହବାର୍ ଲାଗି ଆମର କୋଚିଂର ସବୁ ସାର୍ ମାନଙ୍କର ଅନୁମତି ନେନ। ବାକିରେ ଏତ୍କି ଥିଲା, ହେଲା, ଏତ୍କି ଥିଲା, ସେ ବହୁତ ବେଟର ଥିଲା, ବୁଝିପାରୁଛ? କିନ୍ତୁ ନିଜର ପର୍ସନାଲ ମାର୍କ କହି ହବ ନାହିଁ, କିନ୍ତୁ ଏତ୍କି କହିପାରିବି ଯେ 10ଥରେ ମୁଇଁ ଟପର ଥିଲି। ବୋଇଲେ ଭାବି ଦେଖ କେତେ ମାର୍କ ଥିବା। ହେଲା, ଆମେ ହଉଛୁ କେନ୍ ବ୍ୟାଚ୍ ପିଲେ? 2020। ମୁଇଁ 2020ରେ 10 ପଢୁଥିଲି, ଠିକ ଅଛେ, ବରଗାଁ ହାଇସ୍କୁଲ। ଠିକ। ତ ତମକୁ ମାନକୁ ପିଲେ ମୁଇଁ ଗାଇଡ କରବି, ତ don't worry, ତମକୁ ପୁରା ଷ୍ଟ୍ରଙ୍ଗ ବନାମି, ଇ ପ୍ରକାରର ଷ୍ଟ୍ରଙ୍ଗ ବନାମି, ଅଲଗା ପିଲାମାନେ ତମର ସାଙ୍ଗେ କମ୍ପିଟିସନ ଯେନ୍ତା ନି କରି ପାରନ୍। ମତେ ମଜା ଲାଗ୍ସି ଏ। ମୋର୍ ଛୁଆମାନେ ଯେମାନେ ମନ କ୍ଲାସ କରିଛନ୍, ସେମାନଙ୍କୁ ଦେଖଲେ ଅଲଗା ପିଲାମାନେ ଡରୁଥିବାର କଥା। ଗୁଟେ ଗୁଟେ ଜିନିଷ ଜାନବାର କଥା। ତମକୁ ସବୁ ଶିଖବାକେ ପଡବା, ହେ କି ନାଇଁ? ମତେ ବହୁତ ଖୁସି ଲାଗୁଛେ, କାଏଁ ଯେ କି ବେଲେ ପିଲେ, ଯେ ତୁମେ ମାନେ କମ ସେ କମ ଏଇ ଟିଚମିଟ ଆପ୍ କେ ଡାଉନଲୋଡ କରିକି, ଲଗଇନ କରିକି କ୍ଲାସ କରି ପାରଲ, ଖୁସିର କଥା। ତମେ 10 ପଢୁଛ ଏବେ, ତମେ ଜାନଲ ସବୁ। ଅଧା ଛୁଆ ମାନେ ଏବେ +2 କରୁଛନ୍, +3 କରୁଛନ୍। ଆମେ ଯେମାନଙ୍କୁ କାଣା କି, ଯେମାନଙ୍କୁ ଟିଚମିଟ ଆପ୍ ଡାଉନଲୋଡ କରିକି ଲଗଇନ ନି କରି ଜାନବାର, ତୁମେ 10 ପଢିକରି ଜାନଲନ, ବହୁତ ଖୁସି ଲାଗୁଛେ ମତେ। ହେଲା, ଅର୍ଥାତ୍ ତମର ମାନଙ୍କର ଟିକେ ଟିକେ ଆଇଡିଆ ଅଛି। ତୁମେ ମାନେ ନିଶ୍ଚିତ ଭାବରେ 75% ପ୍ଲସ୍ ବା 450 ମାର୍କ ପ୍ଲସ୍ ଆରାମ ସେ ତୁମେ ପାଇଯିବ। ହେଲା, ତ ପିଲେ, ଆମେ କାଣା କରୁଛୁ? 10 ପିଲାକୁ ପଢଉଛୁ, ତମର 10th, +2 second year, +2 second ଇୟରକୁ ପଢା ଯାଉଛେ ଫ୍ରିରେ, 10thକୁ ପଢା ଯାଉଛେ ଫ୍ରିରେ, ସେକେଣ୍ଡ ଇୟର ପଢା ଯାଉଛେ ଫ୍ରିରେ। ହେଲା, ସେକେଣ୍ଡ ଇୟରକୁ 4 ବରଷ ହେଲାନ ଫ୍ରିରେ ପଢା ଯାଉଛେ। ତାପରେ +3 ପିଲାମାନଙ୍କୁ ବି ମୁଇଁ ପଢାସି, ଓଡ଼ିଆ ଅନର୍ସ ବାଲିକୁ। ତ ବୁଝି ପାରଲ କି ନି ପିଲେ? ଏନ୍ତା ଏନ୍ତା ସବୁ ହେଇଛେ। ହେଲା, ଆମର କୋଚିଂର ନାଁ କାଣା, କିଏ କହିପାରବ? ହାତ ଟିକେ ଟେକ। ଆମର କୋଚିଂର ନାଁ କାଣା, କିଏ କହିପାରବ? Very good. ଦେଖୁଛ ରେ, ଆର୍ ତମେ ମାନେ ନି ଜାନବାର ରେ, କେନ୍ତା କରି ପଢୁଛ ରେ ଆମର କୋଚିଂରେ? ମାରିଦେଲ ରେ ବୁଆ। ଏଇ, ମ୍ୟୁଟ ଜମା ନୁହଁ, ମ୍ୟୁଟ ଅନ୍ କରିକିରି କେହି ନି କହିବ ନା, ନା। ଏଠି ଦାଦାଗିରି ଚଲିବ ନାହିଁ, ଯଦି ଚଲିବ ନିଆଁ ଜଲିବ। ହେଇ, ଯଦି ନିଆଁ ଜଲିବ, କଣ କରିବ ତୁମେ? ପାଣି ଗଡ଼େ ରୁକିକି ଲିଭେଇ ଦବ ଆଉ। ତ ମୋର କହିବାର ଅର୍ଥ, ଯିଏ କହିବ କେବଳ ହାତ ଟେକ, ମ୍ୟୁଟ ଅନ୍ ନି କର। ହେ କି ନାଇଁ? Very good. କିଏ କହେବା ରେ? ଜାନନା ଧର୍ମୀ ସେ କହେବା। ହଁ, ପାୟଲ କହ। ପାୟଲ ଲିନି କହ। ମ୍ୟୁଟ ଅନ୍ କର, ହଁ, କହ। ପଞ୍ଚସଖା। ହଁ, ଖାଲି ପଞ୍ଚସଖା ନ, ଆର୍ କିଛି ନାଇଁ? ପଞ୍ଚସଖା online coaching centre. ହଁ, ହେଲା, କିଏ ଗୁଟେ କହିଦେଲା, ସାବାସ। ଓକେ, ଆମର ଇ କୋଚିଂ କାଁ କରସି ପିଲେ? ତମର ମାନଙ୍କର ଡର କେ ଛଡାବା, ହେଲା। ତମେ ମାନେ କେହି ନି ଡରବ, ବାକିରେ ଇନ୍ ଲାଗିଲେ ନାଇଁ, ନି ଡରବ ବେଲେ କାଣା? ତମକୁ କୌଣସି କ୍ୱେଶ୍ଚନ ପଚରାଲେ ତୁମେ ଆରାମ ସେ ହାତ ଟେକିକିରି ଆନ୍ସର ଦେବ। ଯେନ୍ତା ତମର କମ୍ୟୁନିକେସନ ସ୍କିଲ୍, କହେବାର ଶକ୍ତି ବଢବା, ଡର ପଲାବା। ଆରେ ତୁମେ ଯଦି ଇ 30-40 ଜଣକରେ ତୁମେ ଯଦି ତୁମର ଡର ନି ଛଡେଇ ପାରବ ବେଲେ, ହେ ଶହ ଶହ ଲୋକ ଥିଲେ ଆଗକେ ଭବିଷ୍ୟତରେ ତୁମେ କେନ୍ତା କି ଡର ଛଡାବ? ହେ କି ନାଇଁ? ତ ଠିକ ଅଛେ ପିଲେ, ସେ ଗୁଟେ କହିଦେଲା ପଞ୍ଚସଖା ଅନଲାଇନ କୋଚିଂ ସେଣ୍ଟର ସମ୍ବଲପୁର। ଆମର ସେଣ୍ଟର କେନ ଅଛେ? ସମ୍ବଲପୁରରେ ମେନ୍ ସେଣ୍ଟର, କିନ୍ତୁ ଆମେ ସମସ୍ତେ ଅଲଗା ଅଲଗା ଜାଗାରେ ବର୍ତ୍ତମାନ ଅଛୁ ଆଉ ତୁମକୁ ପଢଉଛୁ। ହେଲା, ତ ସର୍ଟକଟ କ୍ୱେଶ୍ଚନ କାଣା ପିଲେ? POCC। P ରେ ହଉଛେ ପଞ୍ଚସଖା, O ରେ ହଉଛେ ଅନଲାଇନ, C ରେ ହଉଛେ କୋଚିଂ, ଆଉ C ରେ ହଉଛେ ସେଣ୍ଟର। ପଞ୍ଚସଖା online coaching centre, POCC, Poco ନୁହଁ, POCC। ହେଲା ପିଲେ, POCC। ଠିକ ଅଛେ। ତ ତମକୁ କିଏ ଗୁଟେ ପଚରେଇ ଦେବା ବି, ନା ରେ ବାବୁ, ତୁଇ ଗୁଟେ ଅନଲାଇନ ରେ ପରେ କେନ୍ କୋଚିଂ ରେ ଯେ ପାଠ ପଢୁଛୁ, କାଁ କୋଚିଂ ରେ ପଢୁଛୁ ରେ? ତମେ କହେବ, ମୁଇଁ ପଞ୍ଚସଖା ଅନଲାଇନ କୋଚିଂ ସେଣ୍ଟର ରେ ପଢୁଛେଁ। ଏଟା ଛୋଟ ମୋଟ ନା ନୁହଁ ସେ, ମୁଇଁ କହୁ ଦେଖୁଛେଁ ପିଲେ, ବୁଝିପାରୁଛ? ଆମେ ଅନଲାଇନ ରେ ଫ୍ରି ରେ ପାଠ ପଢୁଛୁଁ, କିନ୍ତୁ ମୁଇଁ ଏତ୍କି ତମକୁ ଗ୍ୟାରେଣ୍ଟି ଦେଇକି କହିପାରମି ରେ ପିଲେ, ଯେନ୍ ଛୁଆ ଯଦି ଡେଲି କ୍ଲାସ କରବା ଆର୍ ମୋର୍ କଥା ମାନବା, ସେ ନିଶ୍ଚିତ ଭାବରେ ହାଇସ୍କୁଲ ଟପର ହେବା। ଏତେ ଦିନୁ କହିଛେଁ ପିଲେ ତମକୁ, ହଁ ମାନୁଛେଁ ତମେ ଲେଖି ନି ଜାନବାର, ଓକେ, ପଢି ନି ଜାନବାର, ଓକେ, କେନ୍ତା କରି କ୍ୱେଶ୍ଚନ ଲେଖସନ୍ ନି ଜାନବାର। ଆରେ ଗାଇଡ କରବାର ଲାଗି ମୁଇଁ ଅଛେଁ, ଆମର କୋଚିଂ ଅଛି, କାଏଁ ଚିନ୍ତା କରୁଛ ତୁମେ ମାନେ? କେବଲ ଜୋଶ ଦରକାର ତୁମର, କେବଲ ଟିକେ ମନ ଦରକାର। ଯଦି ମନ ଲଗେଇକିରି ତୁମେ କ୍ଲାସ କଲ ଡେଲି, ହେଇଗଲା ଆଉ, ଏତ୍କି ତ ଦରକାର ଆମକେ। କେବଲ ତୁମେ ଆମକେ ଡେଲି 1 ଘଣ୍ଟା ଲେଖାନ୍ ଟାଇମ ଦିଅ, ବେସ୍ କାଫି। କେତେ ଘଣ୍ଟା? 1 ଘଣ୍ଟା। ତମର ଗୁଟେ ଗୁଟେ ହିଁ କ୍ଲାସ ହେବା ଡେଲି। 1 ଘଣ୍ଟା ଟାଇମ ନି ଦେଇପାର ତୁମେ ମାନେ, ହେଁ? କାଁ ତମେ 10th ର ଷ୍ଟୁଡେଣ୍ଟ ହେବ? 1 ଘଣ୍ଟା ଟାଇମ ଦିଅ ପିଲେ, ଆମେ ତମକୁ ଟପର କରାବାର ଦାୟିତ୍ୱ ହଉଛେ ଆମର କୋଚିଂ ର। 1 ଘଣ୍ଟା ସମୟ ଦେବାକେ ପଡବା। କିଏ କିଏ 1 ଘଣ୍ଟା ଟାଇମ ଦେଇ ପାରମି ବୋଲିକିରି ଭାବୁଛ, ହାତ ଟେକ ତ। ଭେରି ଗୁଡ। ନାଁ ମାନେ ଟିକେ ଦେଖସି କିଏ କିଏ ଯେ। ରେଶମା, ରାକେଶ, ପଲ୍ଲବୀ, ଜାସମିନ, ଶ୍ରୁତି, ନମିତା, ଶାନ୍ତି, ସାବାସ, ଭେରି ଗୁଡ। ବୀରେନ୍ଦ୍ର, ପୂଜାରାନୀ, ଭେରି ଗୁଡ। 1-1 ଘଣ୍ଟା ଟାଇମ ଦେମି ବୋଲଛନ୍, ଭେରି ଗୁଡ ପିଲେ। ହେଲା, ସୁନ୍ଦର, ଅତି ସୁନ୍ଦର। 1 ଘଣ୍ଟା ଟାଇମ ଦିଅ, ଟାର୍ଗେଟ ଆମେ ପୁରା କରବା ଲାଗି ରେଡି ଅଛୁ, ହେ କି ନାଇଁ? ହଁ, ସାବାସ। ଏଇ, ହେଲା। ମ୍ୟୁଟ ଟିକେ ଅନ୍ ନି କର। ଏ ପିଲେ, ମ୍ୟୁଟ ଅନ୍ କରବ ବେଲେ ତମର ସାଇଡ୍ ର ସବୁ କଥା ଆମକେ ଶୁଭବା। ହେଲା, ଚାଲ ଆଗକେ ବଢମା। ତ ପିଲେ, ଆଗକେ ବଢବାର ପୂର୍ବରୁ ତମକୁ ଜଷ୍ଟ ଟିକେ ଖାଲି କହିଦଉଛେ ଆମେ କାଁ ବୋଲିକିରି ଯେ ଯେତେବେଲେ ତୁମେ କ୍ଲାସ କରବ, ଏକ ନମ୍ବରରେ ତୁମେ ଗୁଟେ ଭଲ୍ ଜାଗାରେ ଥିବ। ହେଲା, ଭଲ୍ ଜାଗାରେ ଥିବ, ଯେନେ କି କେହି ଡିଷ୍ଟର୍ବ ନି କରବେ। ହେଲା, ଦୁଇ ନମ୍ବରରେ ଖାତାଟେ ଆଉ କଲମଟେ ଧରିଥିବ, ଖାତା ଓ କଲମ। ଖାତା ଆଉ କଲମ ଗୁଟେ ଗୁଟେ ଧରିଥିବ। ହେଲା, ଆଉ ଯଦି ତୁମେ ହେଡଫୋନ ଅଛେ, ଇୟରକଡ ଯାହାକେ କୁହାଯାଏସି, ହେଲା, ତ ତୁମେ ଆରାମସେ ଗୁଟେ କିଣିକିରି ଆରାମସେ ଲଗେଇକିରି କ୍ଲାସ କରବ ଗୁଟେ ଭଲ୍ ଜାଗାରେ, ଯେନ୍ତା ସାଉଣ୍ଡ କିଏ ନି କରୁଥିବା, ଡିଷ୍ଟର୍ବ କିଏ ନି କରୁଥିବେ। ହେଲା, ଆଉ ମ୍ୟୁଟ ଅନ୍ ଜମା ବି ନି କରବ କେହି। ଧ୍ୟାନର ସହିତ ଜଷ୍ଟ 1 ଘଣ୍ଟା କ୍ଲାସ କରବ, ବେସ୍ କାଫି। ତାପରେ ତୁମେ କୋଚିଂ ଯାଅ, ତାପରେ ତୁମେ କାହିଁ ଯାଉଛ, ମୁଇଁ ମ୍ୟାଟର ନି କରବା। 1 ଘଣ୍ଟା ଆମକୁ ଦରକାର, ହେ କି ନାଇଁ? 1 ଘଣ୍ଟା ଦରକାର, ଠିକ? ତ ମୁଇଁ ତମକୁ କାଁ କାଁ ବହି ପଢାମି ପିଲେ? ତୁମର 10 ଗୁଟେ ହଉଛେ ପିଲେ ଭିଡ ପାଠ ଗୁଟେ, 10 ଗୁଟେ ଭିଡ ପାଠ ହେସି। କାଏଁ ଯେ କି ବୋଇଲେ ଏନେ ସେ ଗଣିତ ଅଛେ, ଜ୍ୟାମିତି ଅଛେ, ବିଜ୍ଞାନ ଅଛେ, ଇଂଲିଶ ଅଛେ, ସବୁ ଜିନିଷ ତ ଭିଡ ଭିଡ ଜିନିଷ ଅଛେ। କିନ୍ତୁ +2, +3 ମାନେ ଅତି ସହଜ, ସେମାନଙ୍କନେ କିଛି ନାଇଁନ ପିଲେ। ସେମାନଙ୍କୁ ଯେନ୍ ଯେନ୍ ସବଜେକ୍ଟ ଭଲ୍ ଲାଗ୍ସି ନି କେଁ, ସେମାନେ ସେ ସବଜେକ୍ଟ ମାନେ ପଢସନ୍। ତମରଟା ଯେ ସବୁ ପଢୁଛ ତମେ। କିଏ କହିପାରବ ତୁମର 10ରେ, ହାତ ଟେକାବ, କିଏ କହିପାରବ ତୁମର 10ରେ ଟୋଟାଲ କେତେଟା ସବଜେକ୍ଟ ଅଛେ? କେତେଟା ସବଜେକ୍ଟ ଅଛେ? କହ ଅନୁଷ୍କା, କହ। ମାନିନୀ, କହ। ଏ, ଯେ ନି କହ, ମ୍ୟୁଟ କାଏଁ ଅନ୍ କରୁଛ ରେ ମାଖନ ତୁନ ମାନେ? ଆଲୁ ଭଜା, ତେତେଲ ଖଟା। କିଏ କହୁଥିଲ? ହଁ, ମାନିନୀ, କହ। 12ଟା। 12ଟା, ଭେରି ଗୁଡ। ସେ ଗୁଟେ 12ଟା ବୋଲିକିରି କହେଲା, ସାବାସ ମାନିନୀ। ଏବେ ଆଉ ଜଣ ପ୍ରଦୀପ କହ, କହିଦେ ପ୍ରଦୀପ। କହିଦେ କେତେଟା ଅଛେ ଯେ? ସାତଟା ସବଜେକ୍ଟ ଅଛି ସାର୍। ସାତଟା, ସାବାସ। ସେ ବଏଲା 12, ସେ ବଏଲା 7, ଭେରି ଗୁଡ। ଆଉ କିଏ କହବ ରେ? ଶ୍ରଦ୍ଧା କହ, କହିଦେ ଶ୍ରଦ୍ଧା, ତୁଇ କହିଦେ, କହିଦେ ବନି, ତୁଇ କହିଦେ। କିଏ ମ୍ୟୁଟ୍ କରିଛେ ରେ? ହେଁ, ତୋରଟା ମ୍ୟୁଟ୍ ଅନ୍ ନି ହେବାର କେ ରେ। ଲିଜା କହ, ଏ ଲିଜା କହ। ଆରେ ଡରବ କାଏଁ ଯେ ରେ ପିଲେ? ଡର ଟିକେ ଟିକେ ଛାଡ଼, କହେବାର ଶିଖବ ବେଲେ କେନୁ ହେବା। ଭେରି ଗୁଡ, ସମସ୍ତେ କହେଲ ପିଲେ, ସାବାସ। ଯେତେ ଜଣ ବି କହେଲ। ଓକେ, ଏବେ ମ୍ୟୁଟ୍ ମାର, ସମସ୍ତେ ନିଜର ମ୍ୟୁଟ୍ କେ ଟିକେ। ହଁ, ତ ଟୋଟାଲ କେତେଟା ସବଜେକ୍ଟ ଅଛି ପିଲେ? ଟୋଟାଲ ସେ ବଏଲା 12, ସେ ବଏଲା ଟୋଟାଲ 14ଟା ଅଛେ ପିଲେ, 12ଟା ବି ନୁହଁ, 14ଟା। ବୁଝିପାରୁଛ? କେତେଟା ଅଛେ? 14ଟା। କମ ସେ କମ ବେସିକ ଜିନିଷ ଜାନ ରେ ପିଲେ। 14ଟା ପାଠ ଅଛେ। ସାର୍, 14ଟା କାଣା କାଣା? ହେଁ? ସବୁଥିର ଦୁଇ ଦୁଇଟା ଅଛେ ନା? ସାହିତ୍ୟ, ସାହିତ୍ୟ ବ୍ୟାକରଣ, ଗଣିତ, ଜ୍ୟାମିତି, ବିଜ୍ଞାନ, ଜୀବ ବିଜ୍ଞାନ, ଭୌତିକ ବିଜ୍ଞାନ, ଇତିହାସ, ରାଜନୀତି, ଭୂଗୋଳ, ଅର୍ଥନୀତି, ସଂସ୍କୃତ, ସଂସ୍କୃତ ବ୍ୟାକରଣ ବା ହିନ୍ଦୀ, ହିନ୍ଦୀ ବ୍ୟାକରଣ, ଯେନ୍ଟା ଗୁଟେଟା। ଆଉ କାଣା ରହିଗଲା ରେ ପିଲେ? ଇଂଲିଶ, ଇଂଲିଶ ବ୍ୟାକରଣ। ଦେଖ, ଟୋଟାଲ ହେଇଗଲା ତୁମରଟା କେତେଟା? 1, 2, 3, 4, 5, 7, ଟୋଟାଲ 14ଟା। ହେ କି ନାଇଁ? 14ଟା ପାଠ ଅଛେ। ତ ଏଇ 14ଟା ପାଠ ଭିତରୁ ପିଲେ ମୁଇଁ ତମକୁ କାଣା କାଣା ପଢ଼ାମି? ଏକରେ ପଢ଼ାମି ମୁଇଁ ଗଣିତ। ଜାନିଥ, ମୋର୍ ନାଁ କାଣା? ରାଜା ସାର୍। ରାଜା ସାର୍ ବୋଲି ତୁମେ ଭଲସେ ଜାନିଥ। ତୁମର ଗୁଟେ ଟିଚର ହେ, ତୁମର ଗୁଟେ ସାର୍ ହେ, ତାର ସହିତ ଗୁଟେ ବଡ଼ ଭାଇ ହେ। ଏତ୍କି କଥା ଜାନିଥ। ଡରବାର କିଛି ନାଇଁନ। କିଛି ଡାଉଟ ହେଲା, କିଛି ଜିନିଷ ହେଲା, କଲ୍ କରିକିରି ପଚରେଇ ପାରବ, ମେସେଜରେ ମତେ ପଚରେଇ ପାରବ। ଓକେ, ଗଣିତ ପଢ଼ାବି, ହେଲା। ତାପରେ ଦୁଇରେ ପଢ଼ାବି ତମକୁ ଜ୍ୟାମିତି, ତିନରେ ପଢ଼ାମି ମୁଁ କାଣା ପଢ଼ାବି? ଆମର ବିଜ୍ଞାନ, ଜୀବ ବିଜ୍ଞାନ, ଆର୍ 4 ନମ୍ବର ଜିନିଷ ପଢ଼ାମି ଭୌତିକ ବିଜ୍ଞାନ। ହେଲା ପିଲେ, ଇ ଚାରଟା ଜିନିଷ ମୁଇଁ ତମକୁ ପଢ଼ାମି। ଇ କଥାଟି ତୁମର ମାଇଣ୍ଡରେ ରଖିଥ। ରାଜା ସାର୍ କାଣା କାଣା ପଢ଼ାବେ, ମୁଇଁ ଗ୍ରୁପରେ ଲେଖି ବି ଦେବି। ଗଣିତ, ଜ୍ୟାମିତି, ଜୀବ ବିଜ୍ଞାନ, ଭୌତିକ ବିଜ୍ଞାନ, ଟୁ the point ପଢ଼ାମି ପିଲେ। ଏକ୍ଜାମରେ ଯେନ୍ଟା ଆସବା, ଏକ୍ଜାମରେ ଯେନ୍ଟା ଆସବା, ଡାଇରେକ୍ଟ ତମକୁ ସିଲେକ୍ଟିଭ ଦେଲା ଟାଇପର ପଢ଼ାବି। ବୁଝିପାରୁଛ? ତୁମେ ତ କ୍ଲାସ କରବ ତୁମର ହାଇସ୍କୁଲ କେ ଯାଇକିରି, ତୁମର କ୍ଲାସ ନାଇଁ କରେ ମୁଇଁ, କାଁ କରମି? ଡାଇରେକ୍ଟ ତମକୁ କ୍ୱେଶ୍ଚନ ଡାକିକିରି ଡାଇରେକ୍ଟ ଆନ୍ସର ବୁଝେଇତେଲ ନେମି, ଯେନ୍ଟା ଏକ୍ଜାମରେ ଆସବା। ହେଲା? ତ ସମସ୍ତେ ଆଜି ଦିନୁ କାଣା କର ପିଲେ, କମ ସେ କମ 20 ଟଙ୍କିଆ ଖାତା ଗୁଟେ ଗୁଟେ, 20ରୁ 30 ଟଙ୍କିଆ ଖାତା ଗୁଟେ ଗୁଟେ କିଣ। ଗୁଟେ ଗୁଟେ ନୁହେଁ ସେ, ସବୁ ସବଜେକ୍ଟ ଲାଗି ଗୁଟେ ଗୁଟେ କିଣ। ହେଲା, ଏ ଗଣିତ ଲାଗି କିଣବ, ଜ୍ୟାମିତି ଲାଗି କିଣବ, ବିଜ୍ଞାନ ଲାଗି କିଣବ, ସାହିତ୍ୟ, ଇତିହାସ ସବୁ ଲାଗି ଗୁଟେ ଗୁଟେ କିଣ, 20-30 ଟଙ୍କିଆ ଖାତା ଗୁଟେ ଗୁଟେ। ନାଇଲେ ତମେ ନୋଟ କେନେ ଲେଖବ? ଆମେ ମାନେ କ୍ୱେଶ୍ଚନ ମାନେ ଡାକଲେ କେନେ ଲେଖବ? ହେ ରଫ ଖାତାରେ ଲେଖବ, ହେ କି ନାଇଁ? ଆଜି ଦିନୁ ଆରୁ ଆଗକେ ପଢମି ବଏଲେ ନି ହୁଏ ରେ ପିଲେ, ପିଲାମାନଙ୍କର ଭିତରେ ବହୁତ କମ୍ପିଟିସନ ହଉଛେ, ବହୁତ ଜାଦା। ତମେ ଏବେ ଯଦି ପଢବ ବଏଲେ ସକ୍ସେସ ହେଇଯିବ, ପରେ ପଢମି, ପରେ ଘିନମି, ପରେ ଯାହା କରମି ବଲବ ବଏଲେ ଫେଲ ହେ। ଲାଭ ନାଇନ, ଲାଭ ଜମା ନାଇନ। କମ ମାର୍କ ପାଇବ, ଇନସଲ୍ଟ ହେବ। ମାର୍କ ଯେତେବେଲେ ଅଧିକା ପାଇବ ନା, ତମର ଗାଁରେ ବି ଯେତ୍କି, ତମେ ଗୁଟେ ଟାର୍ଗେଟ ରଖିକି ଚାଲ ପିଲେ, ଦୁଇଟା। ମୁଇଁ ତ ସବୁବେଲେ କହେସି ମୋର ଛୁଆମାନଙ୍କୁ ଦୁଇଟା କଥା। 1 ନମ୍ବର କଥା, ତୁମର ଗାଁରେ ଯେତେ ମାର୍କ ଏ ପର୍ଯ୍ୟନ୍ତ ଜଣେ ପାଇଛେ, ତମର କେନ୍ ବଡ ଭାଇ ମାନେ ଥିବେ, ଯେମାନେ କି 450, 480, 420 ଲେଖାନ୍ ଅଧିକା କିଏ ପାଇଛେ, ଚେକ୍ କରବ ତମେ, ଅଧିକା କିଏ ମାର୍କ ପାଇଛେ। 2 ନମ୍ବର ଜିନିଷ, ତୁମର ହାଇସ୍କୁଲରେ ଏ ପର୍ଯ୍ୟନ୍ତ କେତେ ଅଧିକା ମାର୍କ ଯାଇଛେ, ହାଇଏଷ୍ଟ ରେକର୍ଡ କେତେ ଯାଇଛେ, ଏଇ ଦୁଇଟା ଜିନିଷକେ ତୁମେ ଚେକ୍ କରବ ଟିକେ, ହେଲା? ଏଇ ଦୁଇଟା ଜିନିଷକେ ଚେକ୍ କରବ ଆର୍ ନିଜର ଖାତାରେ ରଖବ ଲେଖିକିରି ଯେ ନାଇଁ, ଗାଁରେ ଯେତେ ବି ରେକର୍ଡ ଯାଇଛେ, ରେକର୍ଡ ଭାଙ୍ଗମି ମୁଇଁ। ଆରେ ପିଲେ, ତୁମେ ଲେଖି ବି ନି ଜାନବାର ବଲେ ଶିଖାବାର ଦାୟିତ୍ୱ ତ ମୋର ଅଛି ପିଲେ। ତୁମକୁ ଖତରନାକ ଟେକ୍ନିକ ବତାମି ପୁରା, ପୁରା ଖତରନାକ। ହେଲା, ତୁମକୁ କୌଣସି ଅଫଲାଇନ କୋଚିଂରେ ବି ଏନ୍ତା ଜିନିଷ ନି ସକନ, ମୁଇଁ ଲେଖିକିରି ଦଉଛେଁ ପୁରା। ବହୁତ ବଢିଆ ଜିନିଷ ମାନେ ଶିଖାମି। କହିଲି ପରେ ତୁମକୁ ଖାଲି ତମେ ଟାର୍ଗେଟ ବନ, ଲକ୍ଷ୍ୟ କାଣା ଅଛି ତମର ଫିକ୍ସ କର, କେତେ ମାର୍କ ଦରକାର, ସେନୁ ସିଆଡ଼େ ଦାୟିତ୍ୱ ମୋର ଆଗକେ ତୁମକୁ ପହଞ୍ଚାବା। ହେଲା, କାଣା ପିଲେ ନା ତୁମର ଗାଁରେ ଏ ପର୍ଯ୍ୟନ୍ତ ରେକର୍ଡ କେତେ ଯାଇଛେ ଚେକ୍ କର, ଆର୍ ତୁମର ହାଇସ୍କୁଲରେ ଏ ପର୍ଯ୍ୟନ୍ତ ରେକର୍ଡ କେତେ ଯାଇଛେ ଚେକ୍ କର। ସାର୍, ରେକର୍ଡ ଚେକ୍ କଲେ କାଁ କରମୁ? ନାଚମା ଗୀତ ବଜେଇ ବଜେଇ। ଆରେ ରେକର୍ଡ ଯଦି ଚେକ୍ କରବ, ସେ ରେକର୍ଡ କେ ଭାଙ୍ଗବାର ଦାୟିତ୍ୱ ଆମର। ତମ ଟ୍ରେନିଂ କରମି ଯେ ତମେ ଯେନ୍ତା ସେ ରେକର୍ଡ କେ ଭାଙ୍ଗି ପାରବ। କିଏ ବଲବା, ସାର୍, ଆମର ଗାଁରେ 400 ମାର୍କ ନ ପାଇଛନ୍, ଆଉ ଆମର ହାଇସ୍କୁଲରେ 450 ଦେଇଛେ। ତ ତୁ ଟାର୍ଗେଟ ରଖ 450 ରୁ ଡେଗାବାର ଲାଗି। ଗାଁରେ ଗୁଟେ ନିଜର ରେକର୍ଡ ରଖ। ହେଲା? ପାରମା ପିଲେ, ସବେ ପାରମା। କମ୍ପିଟିସନ ହେସି। କିଏ ଆଗରୁ କେତେ ପଢୁଥିଲା ମ୍ୟାଟର ନି କରବାର, ଏବେ କିଏ କେତେ ପଢୁଛେ ସେଟା ମ୍ୟାଟର କରୁଛେ। ଡେଲି 2-2 ଘଣ୍ଟା ବି ପଢଲ ବୋଲେ ତମକୁ ଟପର କରେଇଦେବି ମୁଇଁ। ଅଛେ ଟେକ୍ନିକ ମାନେ, ଟ୍ରିକ ମାନେ ଅଛେ, ଖାଲି ପଢବାର ଅଛେ। ଯେନ୍ଟା କି ଆମର ଟାଇମରେ ଆମକୁ ନି ବତେଇଥେର୍ କେହି। ହେଲା, ଇଟା ହଉଛେ ପିଲେ, ତମକୁ ଇ ଜିନିଷ ମାନେ ମୁଇଁ ପଢାମି। ଏବେରୁ ତମକୁ ୟୁନିକ ବନାବାର ଆରମ୍ଭ କରମି। ୟୁନିକ, ଇମ୍ପୋର୍ଟାଣ୍ଟ ଜିନିଷ, ୟୁନିକ। ତ ପହେଲା ଆମର କୋଚିଂ ବିଷୟରେ ମୁଇଁ ଟିକେ କହିଦେସି, ଜଷ୍ଟ ଟିକେ। ତ ଆମେ କେନ୍ କୋଚିଂରେ ପଢୁଛ ତୁମେ ପିଲେ? ପଞ୍ଚସଖା। ପଞ୍ଚସଖା ଅନଲାଇନ କୋଚିଂରେ ପଢୁଛ। ପଚରାବା କିଏ ଗୁଟେ ତମକେ, ପଞ୍ଚସଖା ବୋଇଲେ କିଏ କିଏ ରେ? ହେଁ, ପଞ୍ଚସଖା ମାନେ କିଏ କିଏ? ତ ତମେ ମତେ ଆମର ନାଁ ମାନେ ଧରିଦେବ, ରାଜା ସାର୍, ସୁଶାନ୍ତ ସାର୍, ସୀତାକାନ୍ତ ସାର୍, ଚୈତନ୍ୟ ସାର୍। ନୁହଁ, ଆମେ ହଉଛୁ ଗୁଟେ ଛୁଟିଆ କୋଚିଂର, ହେଲା। ଆଗରୁ ପାଞ୍ଚ ଜଣ ଥିନୁ, ବର୍ତ୍ତମାନ ଜଣକର ସାର୍ଙ୍କର କିଛି କାମ ପଡଲା, ସେମାନେ ହେଲା, ସେମାନେ କ୍ଲାସ ନି କରି ପାରିଲେ। ଠିକ ଅଛି, ତ ହଁ, କାଣା କହୁଥିଲି? ତ ଆମେ ବର୍ତ୍ତମାନ କେତେ ଜଣ ଅଛୁ? ଚାରି ଜଣ ଅଛୁ। ଓକେ ପିଲେ, ଟାଇମ ବି ହେଲାନ, ଆଉ 20 ମିନିଟ। ଠିକ ଅଛି, 20 ମିନିଟ ଟିକେ କ୍ଲାସ କର୍ମା। ଧ୍ୟାନର ସହିତ ଶୁଣ, ଅଟକି ଦିଅ କମ ସେ କମ। ବହୁତ ଜଣ ଲେଫ୍ଟ ମାରିକିରି ପଲଉଛ, ମରବ ତୁମେ ମାନେ ରେ ପିଲେ। କାଁ କରବ ଲେଫ୍ଟ ମାରିକିରି ଗଲେ ମତେ କହ ତ ଗୁଟେ କଥା। କମ ସେ କମ ଯାଇକିରି କେନେ ଫୋନ ଦେଖବ, କାନେ ଗୁଟେ ଗେଜେର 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 ହେବ। ଆଉ ଏବେ ଯଦି ଧ୍ୟାନର ସହିତ ଟିକେ ଶୁଣଲ ବୋଇଲେ ଗୁଟେ ନୂଆ ନଲେଜ ଟେ ପାଇବ କି ନି ପାଅ ତୁମେ? ମୂର୍ଖ ମାନେ। ମୁଇଁ ହେଥିର୍ଲାଗି କହେସି, ଛୁଆ ମାନେ କାଏଁ ଯେ ସକ୍ସେସ ନି ହେବା, ତାର ଗୁଟେ ବଡ ରିଜନ ଟେ ଅଛି। ହେଲା, ତ ତମେ କାଣା ପିଲେ, ପଞ୍ଚସଖା କଥା, ମୋବାଇଲ କେ ସମସ୍ତେ ଟିକେ ଏବେ ଉଲ୍ଟ। ଓକେ, ପଞ୍ଚସଖା। ତ ପଞ୍ଚସଖା କିଏ କିଏ, ପଞ୍ଚସଖାର ନାଁ କିଏ କିଏ ଜାନିଛ? ହାତ ଟେକ ତ ପିଲେ, ପଞ୍ଚସଖା କାହା କାହାକୁ କୁହାଯାଏସି, କିଏ କିଏ ନାଁ ଜାନିଛ କେଁ? ହଁ, ନିରୁପମା, କହ। କହ ନିରୁପମା। କହ ରେ, ଯାର୍ ନାଁ ଧରଲି କହ। ହଁ। ବଳରାମ ଦାସ, ଅଚ୍ୟୁତାନନ୍ଦ ଦାସ, ଶିଶୁ ଅନନ୍ତ ଦାସ, ଯଶୋବନ୍ତ ଦାସ। ବା, ଚାରି ଜଣ ହେଲେ ଯେ, ଆଉ ଗୁଟେ? ଆଉ ଗୁଟେ ଜଗନ୍ନାଥ ଦାସ। ସାବାସ୍। କେନ୍ high school? Motihari government girl high school, Bhatli. Bhatli, ସାବାସ୍। ତେତେ ଭଟଲିର ଟପର ହେବାର ଅଛି, ବୁଝିପାରିଲୁ କି ନି ନିରୁପମା? ହଁ ସାର୍। ହଁ, ହେଲା, କ୍ଲାସ ମାନେ ତତେ ଟପର ବନାବାର ଅଛି ମୋର, ଓକେ? ତତେ ଭଟଲିର ଟପର ଯେନ୍ତା କରି ହେଲେ ହେବାର ଅଛି, ଠିକ? ଭେରି ଗୁଡ, ସାବାସ୍। ତ ସେ ଯେନ୍ତା କହେଲା ପିଲେ, ଓକେ, ସେ ଯେନ୍ତା ପଞ୍ଚସଖାର ନାଁ କହେଲା କିଛି ହିସାବରେ, ତ ଧ୍ୟାନର ସହିତ ଶୁଣରେ ପିଲେ, ଖାଲି ପଞ୍ଚସଖା କହେଲେ ସାର୍, ମୁଇଁ ନିରୁପମାର ବୁହେନ। ଆଚ୍ଛା, ବୋଇଲେ ତାର୍ ନାଁରେ କେନ୍ତା ଜଏନ ହେଇଛୁ ତୁଇ? ଠିକ୍ ଅଛି, ତୋର୍ ନାଁ କାଣା? ସିଟିର ପ୍ରିପାରେସନ କରୁଛି। ଆଚ୍ଛା, ଠିକ୍ ଅଛି। ଅନୁପମା ପ୍ରଧାନ। ହଁ। ଆଚ୍ଛା, ନିରୁପମା, ଅନୁପମା, ଭେରି ଗୁଡ, ଭେରି ଗୁଡ ବହେନ, ହେଲା। ତ ଆମେ ଭଲସେ ପଢ଼ମା, ଓକେ? ତ ଭେରି ଗୁଡ। ସେ ଯେନ୍ତା ପଞ୍ଚସଖାର ନାଁ ଗୁଟେ କହେଲା ପିଲେ, ତ ଧ୍ୟାନର ସହିତ ଶୁଣରେ ପିଲେ, ତମକୁ ଯିଏ ଯଦି ପଚରାଲା ପଞ୍ଚସଖା କିଏ କିଏ ରେ? ତ ପଞ୍ଚସଖା କିଏ ବୋଇଲେ ସେଟା ବି, ସେତାର ମୁଡ ଯେନ୍ତା କାମ ନି କରେ, ସେନ୍ତା ଆନ୍ସର ଦେବ ଏବେକା। ତମକୁ ଶିଖଉଛେ ମୁଇଁ। ହେଲା, ଟେକ୍ନିକ। ବୁଝିପାରୁଛ? ତ ଆମେ ପଞ୍ଚସଖା ଆମେ କାହା କାହାକେ କହେମା? ଦେଖ ପିଲେ, ଖାଲି ପଞ୍ଚସଖା ଗୁଟେ ନାଇଁନ, ପଞ୍ଚସଖା ଗୁଟେ ନାଇଁନ। ତମେ ଯେନ୍ ସାହିତ୍ୟ ବହି ପଢୁଛ, ଶୁଭୁନି। ଶୁଭା, ଶୁଭା। ହେଲା, ତୁମେ ଯେନ୍ ସାହିତ୍ୟ ବହି ପଢୁଛ ପିଲେ, ସାହିତ୍ୟ ବହି ଯେନ୍ ପଢୁଛ, ଏଇ ସାହିତ୍ୟ ବହିକେ ମନେ ରଖ ସମସ୍ତେ, ପାଞ୍ଚଟା ଯୁଗରେ ବିଭକ୍ତ କରାଯାଇଛି। କେତେଟା ଯୁଗ? ପାଞ୍ଚଟା ଯୁଗ। ଇ ପାଞ୍ଚଟା ଯୁଗରେ ସାହିତ୍ୟକେ କେତେଟା ଯୁଗରେ ବିଭକ୍ତ କରାଯାଇଛେ? ପାଞ୍ଚଟା ଯୁଗରେ ଭାଗ କରାଯାଇଛେ। ପାଞ୍ଚ ଭାଗ କରାହେଇଛେ ସାହିତ୍ୟକେ। ମନେ ରଖିଥିବ, କେତେ ଭାଗ କରାହେଇଛେ? ପାଞ୍ଚ ଭାଗ କରାହେଇଛେ। ତ ତମକୁ ମୁଇଁ ଫଟୋ ଦେଖଉଛେଁ, କାଣା କାଣା ଯେ ସେଟା। ହେଲା, ତାପରେ ପଞ୍ଚସଖା କାଣା କାଣା ଯେ ଜାନବ। ହେଲା, ମନେ ରଖବ। ଆର୍ ସମସ୍ତଙ୍କୁ, ଆରେ ଆମେ କେନ୍ତା କରି ସମସ୍ତଙ୍କୁ ଟକ୍କର ଦେଇ ପାରମା? ନୂଆ ନୂଆ ଜିନିଷ ଜାନମା ବେଲେ କେନୁ। ଶୁଭୁନି। ଶୁଭୁଛେ କି ରେ ପିଲେ? କି ଖାଲି ହେତାକେ ନାଇଁ ଶୁଭବା ନା ବୋ? ଏଇ, ଶୁଭୁଛେ କି ନାଇଁ ଶୁଭବା? ଯଦି ଶୁଭୁଛେ, ହାତ ଟିକେ ଟେକ। ହଁ, ମାନେ ଶୁଭୁଛେ, ଆଉ ତୋର ମୋବାଇଲ ଖରାପ ଅଛେ, ନେଟୱାର୍କ ପ୍ରୋବ୍ଲେମ। ଠିକ ଅଛେ, ଦେଖ ରେ ପିଲେ, ଓଡ଼ିଆ ସାହିତ୍ୟର ଯୁଗ, ତମକୁ ଜଷ୍ଟ ବେସିକ ଜିନିଷ ଟିକେ କହି ଦଉଛେ। ଆମର ଯୁଗ ଯେନ୍ ପାଞ୍ଚ ଭାଗରେ ବିଭକ୍ତ ହେଇଛେ ପିଲେ: ପ୍ରାକ୍ ସାରଲା ଯୁଗ, ସାରଲା ସାହିତ୍ୟ ବା ସାରଲା ଯୁଗ, ପଞ୍ଚସଖା ଯୁଗ, ରୀତି ଯୁଗ ଏବଂ ଆଧୁନିକ। ଏଇଟା ହଉଛେ ପାଞ୍ଚ ପ୍ରକାର ସାହିତ୍ୟ। ସାହିତ୍ୟକେ କେତେ ଭାଗରେ କରାଯାଇଛେ? ପାଞ୍ଚ ଭାଗରେ କରାଯାଇଛେ। ସେ ଆଧୁନିକ ଯୁଗକେ ଫେର ପାଞ୍ଚ ଭାଗରେ ବିଭକ୍ତ କରାଯାଇଛେ: ରାଧାନାଥ ଯୁଗ, ସତ୍ୟବାଦୀ ଯୁଗ, ସବୁଜ ଯୁଗ, ପ୍ରଗତି ଯୁଗ, ଅତ୍ୟାଧୁନିକ ଯୁଗ। ଇଟା ତୁମେ ପଢବ ତମର ସାହିତ୍ୟ ବହିରେ। ସାହିତ୍ୟ ବହିରେ ଗୁଟେ ଅଛେ, କାଣା କି ଓଡ଼ିଆ ସାହିତ୍ୟର ଇତିହାସ କି ଏନ୍ତା ଟପିକରେ ଗୁଟେ ଅଛେ। ସବୁ ଜିନିଷ ମାନେ ପଢବ, ସେନେ ସାର୍ ମାନେ ପଢାବେ। ତ ତମେ ଯେନ୍ ପଞ୍ଚସଖା କହେଲ ପିଲେ, ହେଲା, ଇ ପଞ୍ଚସଖା ସାହିତ୍ୟରେ ପାଞ୍ଚ ଜଣ ଥିଲେ ପଞ୍ଚସଖା। ଧ୍ୟାନ ସହିତ ଶୁଣ। ହେଲା, ଏ ପଞ୍ଚସଖା ସାହିତ୍ୟ ବା ପଞ୍ଚସଖା ଯୁଗରେ ପାଞ୍ଚ ଜଣ ଲେଖକ ଥିଲେ। କିଏ କିଏ? ଆଗକେ ଦେଖମା, ବଳରାମ, ଜଗନ୍ନାଥ, ହେମନ କି। ଆର୍ କେନ୍ କେନ୍ ଯୁଗରେ ଥିଲେ? ତାପରେ ଏଇ ସତ୍ୟବାଦୀ ଯୁଗରେ ଥିଲେ ପାଞ୍ଚ ଜଣ, ଯାହାକେ ଆମେ ପଞ୍ଚସଖା କହେସାଁ। ତାପରେ ଏଇ ସବୁଜ ଯୁଗରେ ଥିଲେ ପାଞ୍ଚ ଜଣ, ଯାହାକେ ଆମେ ପଞ୍ଚସଖା କହେସାଁ। ତ ତୁମେ ପଞ୍ଚସଖା ବେଲେ କେନ୍ତା କରି କହିଦେଇ ପାରଲ ଯେ ବଳରାମ, ଜଗନ୍ନାଥ, ଅଚ୍ୟୁତା, ଯଶୋବନ୍ତ, ଶିଶୁ ଅନନ୍ତ ବୋଲି? ତ ଇମାନେ ହଉଛନ୍ ପଞ୍ଚସଖା। ପଞ୍ଚସଖା ଯୁଗର ଇମାନେ, ସତ୍ୟବାଦୀ ଯୁଗର ଇମାନେ, ସବୁଜ ଯୁଗର ଇମାନେ। ସବୁ ଯୁଗରେ ଅଲଗା ଅଲଗା ପଞ୍ଚସଖା ଅଛନ୍। ହେଲା, ଏବେ ମୁଇଁ ତମକୁ ଦେଖଉଛେଁ କେନ୍ ଯୁଗରେ କିଏ କିଏ ଅଛନ୍, ଯେ ଇଟା ମନେ ରଖବ ତମେ ଅଲଗା। ଆରେ ତୁମେ ଯଦି ଇଟା ମାନେ ମନେ ରଖବ ନି, ଅଲଗା ପିଲାମାନଙ୍କର ସାଙ୍ଗେ ଟକ୍କର ଦେଇ ପାରବ। ତମର ବଡ ବଡ ସିନିୟର ଦିଦି ଦାଦା ମାନେ ବି ଇଟା ମାନେ ନି ଜାନିଥିବେ। ପଞ୍ଚସଖା କିଏ କିଏ ବୋଇଲେ ସେମାନେ ବୋଲିଦେବେ ବଳରାମ, ଜଗନ୍ନାଥ, ଅଚ୍ୟୁତା। ବୋଇଲେ ଏମାନେ କାହିଁ ଗଲେ ସତ୍ୟବାଦୀ ଯୁଗର ପଞ୍ଚସଖା? କାହିଁ ଗଲେ ଏମାନେ ସବୁଜ ଯୁଗର ପଞ୍ଚସଖା? ଗାଧି ଯାଇଛନ୍, ଆସବେ। ହେ କି ନାଇଁ? ତ ଚାଲ, ମୁଇଁ ତମକୁ ଟିକେ ଦେଖେଇ ଦଉଛେଁ, ହେଲା, ଗ୍ରୁପରେ ପଠେଇ ବି ଦେମି, ଖାତାରେ ଟିକେ ଲେଖି ନେବ ଆର୍ ମନେ ରଖି ନେବ। ମୋର୍ କଥା ଟିକେ ମାନ ରେ ପିଲେ, ତମକୁ ପୁରା ୟୁନିକ୍ ବନେଇଦେବି, ହେଲା। ତମର ସିନିୟର ମାନେ ବି ତମର ସାଙ୍ଗେ କମ୍ପିଟିସନ ନି କରି ପାରନ୍। ଦେଖ, ଏବେ ତମକୁ ଟିକେ ଦେଖେଇ ଦଉଛେଁ, ଦେଖ, ସେ ଯେନ୍ ପଞ୍ଚସଖା ଯୁଗରେ ଯେନ୍ ପାଞ୍ଚ ଜଣ ଥିଲେ, କିଏ କିଏ? ସେ ଯେନ୍ ଆମର କହେଲା, କାଣା କାଣା ଥିଲେ? ବଳରାମ ଦାସ, ଜଗନ୍ନାଥ ଦାସ, ଅଚ୍ୟୁତାନନ୍ଦ ଦାସ, ଯଶୋବନ୍ତ ଦାସ, ଶିଶୁ ଅନନ୍ତ ଦାସ। ହେଲା, ଇଟା ଯେନ୍ ସେ କହେଲା, ସେ କେନ୍ ଯୁଗରଟା କହେଲା? ପଞ୍ଚସଖା ଯୁଗର କହେଲା। ହେଲା, ତ ଆଉ ଗୁଟେ କେନ୍ ଯୁଗ କହିଥିଲି ମୁଇଁ? ସତ୍ୟବାଦୀ ଯୁଗରେ ଫେର୍ ପାଞ୍ଚ ଜଣ ଅଛନ୍ ରେ ପିଲେ। କିଏ କିଏ? ଗୋପବନ୍ଧୁ ଦାସ, ଆଚାର୍ଯ୍ୟ ହରିହର ଦାସ, ନୀଳକଣ୍ଠ ଦାସ, ଗୋଦାବରୀଶ ମିଶ୍ର, କୃପାସିନ୍ଧୁ ମିଶ୍ର। ନା ଶୁନିଥିଲ ତ ତମେ ମାନେ? ସତ୍ୟବାଦୀ ଯୁଗ, ସତ୍ୟବାଦୀ ବନ ବିଦ୍ୟାଳୟ ଯେନ୍ ଥିଲା, ସେନେ ପାଞ୍ଚ ଜଣ ଟିଚର ଥିଲେ, ଗୋପବନ୍ଧୁ ଦାସ, ଆଚାର୍ଯ୍ୟ ହରିହର ଦାସ, ନୀଳକଣ୍ଠ ଦାସ, ଗୋଦାବରୀଶ ମିଶ୍ର, କୃପାସିନ୍ଧୁ ମିଶ୍ର। ହେଲା, ତ ଯେନ୍ ସତ୍ୟବାଦୀ ବନ ବିଦ୍ୟାଳୟ ଥିଲା, 19 ଜଣ ଛାତ୍ରକେ ନେଇକିରି ସତ୍ୟବାଦୀ ବନ ବିଦ୍ୟାଳୟ ବନା ହେଇଥିଲା। ପହେଲା ପହେଲା ଗୁଟେ ଜଙ୍ଗଲ ଭିତରେ ଗୁଟେ ବିଦ୍ୟାଳୟ ବନା ହେଇଥିଲା ପିଲେ, ଜଙ୍ଗଲ ଭିତରେ, ଯାହାକେ ସତ୍ୟବାଦୀ ବନ ବିଦ୍ୟାଳୟ କହେସନ୍। କେତେ ଜଣ ଛାତ୍ରକେ ନେଇକିରି, କେତେ ଜଣ ତମର ବାକି ଛୁଆ ମାନେ ଥିଲେ? କେବଳ 19 ଜଣ। ହେଲା, କିଏ ବନେଇଥିଲା? ଗୋପବନ୍ଧୁ ଦାସ। ଠିକ ଅଛି, ସେନ ହେଡମାଷ୍ଟର କିଏ ଥିଲା? ଆଚାର୍ଯ୍ୟ, ସରି, ନୀଳକଣ୍ଠ ଦାସ। ହେଲା, ତ ଇଟା ଥିଲା ପଞ୍ଚସଖା ଯୁଗର ପାଞ୍ଚ ଜଣ, ଇଟା ଥିଲା ସତ୍ୟବାଦୀ ଯୁଗର ପାଞ୍ଚ ଜଣ। ତାପରେ ହଉଛେ ସବୁଜ ଯୁଗ, ଯେନ୍ ତମକୁ ଦେଖଉଥିଲି ନା, ସବୁଜ ଯୁଗରେ ବି ପାଞ୍ଚ ଜଣ ଥିଲେ ପିଲେ, ଯାହାକେ ସର୍ଟକଟ ରେ କୁହାଯାଏସି ଅବକାଶ। ଅ ରେ ହେଲା ଅନ୍ନଦା ଶଙ୍କର ରାୟ, ବ ରେ ବୈକୁଣ୍ଠନାଥ ପଟ୍ଟନାୟକ, କା ରେ କାଳିନ୍ଦୀ ଚରଣ ପାଣିଗ୍ରାହୀ, ସ ରେ ଶରତ ଚନ୍ଦ୍ର ମୁଖାର୍ଜୀ, ହ ରେ ହରିହର ମହାପାତ୍ର। ଏମାନେ ଥିଲେ ସବୁଜ ଯୁଗର ପାଞ୍ଚ ଜଣ। ତୁମେ ବଲବ, ସାର୍, ଇଟା ଆମକେ କେଁ ଯେ ପଢଉଛନ୍? ଇଟା ହଉଛେ ପିଲେ +3 PG ଲେଭେଲର ପାଠ। ଇଟା କାଏଁ ଯେ ତମକୁ ପଢଉଛେ ମୁଇଁ? କାରଣ ଅଲଗା ପିଲାମାନଙ୍କର ସାଙ୍ଗେ କମ୍ପିଟିସନ କରବାର ଅଛେ ତମକେ। ଖାଲି ବହି ପଢଲେ ଅଲଗା ପିଲାମାନଙ୍କୁ ତମେ ଡରେଇ ପାରବ? ନାଇଁ। କିଛି ଗୋଟେ ନୂଆ କରବ ନା ଆଉ, ହେ କି ନାଇଁ? ତ ନୂଆ ଗୋଟେ କର୍ମା ଆମେ। ହେଲା, ତମକୁ ଇ ପଞ୍ଚସଖା ଯୁଗର ପାଞ୍ଚ ଜଣ, ସତ୍ୟବାଦୀ ଯୁଗର ପାଞ୍ଚ ଜଣ, ସବୁଜ ଯୁଗର ପାଞ୍ଚ ଜଣ, ଇଟା ସବୁ ମନେ ରଖବାକେ ପଡବା ରେ ପିଲେ। ନି ହେଲେ ହେଇ ନି ପାରେ। କିଏ କିଏ ମନେ ରଖି ପାରମି ବୋଲି କହୁଛ, ହାତ ଟିକେ ଟେକ। ସାବାସ। କମ ସେ କମ ଡର, ତାକତ ତ ଅଛେ ତୁମରନେ, ବହୁତ ଖୁସ ଲାଗଲା, ମନେ ରଖି ପାରମି ବୋଲି। ସାବାସ, ଏନ୍ତା ଜୋଶ ଦରକାର ପିଲେ। ଆର୍ ଅଧା ଅଛନ୍, ସାର୍ ଇଟା କାଣା ପଢମୁ ଆମର ଏକ୍ଜାମରେ? ଇଟା ହିଁ ତୁମର ଏକ୍ଜାମରେ ଆସବା। ଇଟା ଏକ୍ଜାମରେ ଅଛେ। ତମର ଯେନ୍ ସାହିତ୍ୟ ବହି ପଢବ, ହେ ଓଡ଼ିଆ ସାହିତ୍ୟର ଇତିହାସ ବୋଲିକିରି ଗୁଟେ ପାଠ ଅଛେ, ସେନେ ହିଁ ସବୁ ଜିନିଷ ଅଛେ। ଇଟା ଜାନିଥିବ ବୋଲେ ନି କେଁ, ତମକୁ ଚୁଟକିରେ ପାରିଯିବ ପୁରା। ହେଲା, ତ ଇଟା ତମେ ଟିକେ ପିଲେ ମନେ ରଖବ। ଠିକ ଅଛେ, ଏଇ ପଞ୍ଚସଖାକେ ଟିକେ ମନେ ରଖବ। ଆଉ ଏଇ ପଞ୍ଚସଖାକୁ ଦେଖିକିରି ଆମେ ଇନ୍ସପାୟାର ହେଇଛୁଁ, ଆର୍ ଆମର କୋଚିଂର ନାଁ ଦେଇଦେନୁ ପଞ୍ଚସଖା ଅନଲାଇନ କୋଚିଂ ସେଣ୍ଟର। ଆମେ ବି ପାଞ୍ଚ ଜଣ ଥିନୁ ନା, ହେଲା, ଆମେ ବି ପାଞ୍ଚ ଜଣ ଥିନୁ, ଏବେ ଚାରି ଜଣ ହେଇଯାଇଛୁ। ତ ହେତିଲାଗି ନାଁ ଦେଇ ଦେଇଥିନୁ ପଞ୍ଚସଖା ଅନଲାଇନ। ଠିକ, ଇଟା ଆମର କୋଚିଂ ବିଷୟରେ ଥିଲା ପିଲେ ଟିକେ। ହେଲା, ମୋବାଇଲକେ ସମସ୍ତେ ଟିକେ ରୋଟେଟ କର ଏବେ। ଏବେ ଇମ୍ପୋର୍ଟାଣ୍ଟ ଜିନିଷକେ ପଲେଇ ଆସମା। ହେଲା, ଏବେ ଇମ୍ପୋର୍ଟାଣ୍ଟ ଜିନିଷକେ ଆମେ ପଲେଇ ଆସମା। କୋଚିଂର ନାଁ ଜାନିଗଲ? Very good. ହେଲା, ପଞ୍ଚସଖା କିଏ କିଏ ଥିଲେ, ପାଞ୍ଚ ଜଣ ଯେ, ସବୁ ଯୁଗଟା ଟିକେ ଟିକେ ଜାନିଗଲ। ଏବେ ଡାଉଟ ନି ରହେ ତ ପିଲେ? କହିପାରବ ତ? ତମକୁ ଯଦି ପଚରାଲା ତ ପଞ୍ଚସଖା କିଏ କିଏ ଥିଲେ, ତମେ ସଡନଲି କହେବ, କେନ୍ ଯୁଗର ପଞ୍ଚସଖା? ସେତାର ମୁଡ କାମ ନି କରେ, ବା କେନ୍ ଯୁଗରେ ବୋଲିକରି। ହେଲା, ତ ତମେ ସିଧାସଳଖ ନାଇଁ, ପଞ୍ଚସଖା ଯୁଗରେ ପାଞ୍ଚ ଜଣ ଥିଲେ, ସତ୍ୟବାଦୀ ଯୁଗରେ ପାଞ୍ଚ ଜଣ ଥିଲେ, ସବୁଜ ଯୁଗରେ ପାଞ୍ଚ ଜଣ। ବାପରେ, ଏତ୍କି କେନୁ ଜାନଲା? ହେ କି ନାଇଁ? ଇଟା ମାନେ ତମର ନଲେଜ ବଢାବାର ଲାଗି, ତମର ହାଇସ୍କୁଲରେ ତମକୁ ଟିକେ ଅଲଗା ବନାବା, ତମକୁ ଛୁଆମାନେ ଡରବାର କଥା। ହେଲା, ଓକେ। ତ ହଁ, କେନ୍ ଜାଗାରେ ଥିନା ଆମେ? ହଁ, ଠିକ, ଇଟା ଥିଲା ଆମର କୋଚିଂର କଥା ପିଲେ। ଏବେ ଆମେ ଚାଲ ତମର ବୋର୍ଡ ଏକ୍ଜାମକେ ପଲେଇ ଯିମା। କମ୍ ନ ଟାଇମ ଅଛେ, ଟାଇମ କେତେ ହେଲାନ? 49 ହେଲା, ଆଉ 10 ମିନିଟ। ହେଲା, ଧ୍ୟାନର ସହିତ ଶୁଣ, ଲେଫ୍ଟ ମାରିକି ଯିବାର ନାଇଁ ନ, ମୁଇଁ କହୁଛେ, ଶିଖ ଗୁଟେ ଜିନିଷ। 1 ଘଣ୍ଟା ଟାଇମ ପାଇଛ, ଶିଖ। ଠିକ ଅଛି, ତ ଏବେ ନୂଆ ଜିନିଷକେ ଯିମା, ତୁମର ଏକ୍ଜାମ ରିଲେଟେଡ। ତ ଏକ୍ଜାମରେ ଯଦି ଅଧିକା ମାର୍କ ପାଇବାର ଅଛି, ଟୁ the point କଥା କହେମି, ଏକ୍ଜାମରେ ଯଦି ତମକୁ ଅଧିକା ମାର୍କ ପାଇବାର ଅଛି, ତମକୁ ଗୁଟେ କାମ କରବାକେ ପଡବା। କାଣା କରବାକେ ପଡବା? 1 ନମ୍ବର ଜିନିଷ ତ ତୁମର ମନେ ରଖବାର ଶକ୍ତି ଥିବାର ଦରକାର। ମନେ ରଖିବା ଶକ୍ତି, ଏ କି ନାଇଁ? ଯଦି ତୁମର ମନେ ନି ରହବାର, ତୁମେ ଏକ୍ଜାମରେ କେନ୍ତା ଲେଖି ପାରବ? ନାଇଁ ସାର୍, ନି ଲେଖି ପାରୁ। Very good. ଦୁଇରେ କାଣା ଥିବାର ଦରକାର? ସରି, ଓକେ, କୁଆଡେ ଗଲା? ହଁ, ମନେ ରଖିବାର ଶକ୍ତି। ଦୁଇରେ କାଣା ଥିବାର ଦରକାର? ଦୁଇରେ ହଉଛେ, ଭାବି ଭାବି ଲେଖି ପାରୁଥିବାର କଥା, ଯାହାକେ କୁହାଯାଏସି ସର୍ଜନାତ୍ମକ। ଇଟା ମନେ ରଖ, ଏବେ ଇଟା ବହୁତ ଇମ୍ପୋର୍ଟାଣ୍ଟ, ଯାହା କହେମି ଏବେ, ଇଟା ତମକୁ ଟ୍ରିକ୍, ଏକ୍ଜାମର ଟ୍ରିକ୍, ଏତ୍କି ଦିନୁ କେନ୍ତା ଟପର ହେବ ଦେଖ। ସର୍ଜନାତ୍ମକ। ସର୍ଜନାତ୍ମକ ବେଲେ ତମେ ନିଜେ ଭାବି ଭାବି ଲେଖି ନି ଜାନୁଥିଲେ କେନ୍ତା ହେବା? ଖାଲି ମନେ ରଖଲେ ନ ହେବା କେଁ, ସେଟାକେ ଫେର୍ ଏକ୍ଜାମରେ ଲେଖି ପାରଲେ ଯାଇ ତ। ଓକେ, ତାପରେ 3 ନମ୍ବର ଜିନିଷ କାଣା? ଅକ୍ଷର ସୁନ୍ଦର। ଦେଖ ରେ ପିଲେ, ଅକ୍ଷର ଯାର ଯଦି ସୁନ୍ଦର ନାଇଁନ, 10ରେ ମାର୍କ କଟସି। ଏ ବୁଆ ଗୋ, କହନି ନ, ମୁଇଁ ଯେତେବେଲେ 10 ପଢୁଥିଲି ନି କେଁ ପିଲେ, ମତେ ସବୁବେଲେ କହୁଛନ୍, ମୋର ଅକ୍ଷର ଦେଖିଲେ ନି କେଁ, ସାଙ୍ଗମାନେ ତ କହୁଥିଲେ, ତୋରଟା ଗୁଟେ ସେ ଛୋଟ ଛୁଆ ବାଗିର ଅକ୍ଷର ହଉଛି, ହେ କି ନାଇଁ? ସାର୍ ମାନେ କହୁଥିଲେ, ସମସ୍ତେ ମତେ ଖିଜଉଥିଲେ ପିଲେ, ସମସ୍ତେ, ତୋର ଅକ୍ଷର ଖରାପ ହଉଛେ ବୋଲିକିରି। କିନ୍ତୁ ଏବେ ମୋର ଅକ୍ଷର ଦେଖିଲେ ତାଙ୍କର ମୁଡ ମାନେ କାମ ନି କରି, ଯେ ମାନେ ଖିଜଉଥିଲେ। ବୁଝିପାରିଲ ତ? ମୋର ଅକ୍ଷର ଏତେ ଖରାପ ଥିଲା ଯେ ମତେ ଖିଜଉଥିଲେ। ମୁଇଁ ସେ ସ୍କୁଲ ମାନକୁ ଯେନ୍ ବେଞ୍ଚ ମାନକେ ପଡିଥିସି ଧଲା କାଗଜ ମାନେ, ସେଟା ମାନେ ବେଟି ଆନୁଥିଲି, ଆଉ ସେଥିରେ ମୁଇଁ ପ୍ରାକ୍ଟିସ କରୁଥିଲି, ଲେଖୁଥିଲି ପୁରା ଅକ୍ଷର ସୁନ୍ଦର କରବାର ଲାଗି। ତ ବୋର୍ଡ ଏକ୍ଜାମରେ ମାର୍କ ପାଇବାର ଲାଗି ହେଲେ ତମକୁ ଟିକେ ଅକ୍ଷର ସୁନ୍ଦର କରବାକେ ପଡବା, ହେ କି ନାଇଁ? ସୁନ୍ଦର ନି ହେଲେ ମାର୍କ ନି ମିଲେ ରେ ପିଲେ। ଦୁନିଆ ତ ସୌନ୍ଦର୍ଯ୍ୟତା ପଛେ ପଲେଇଛେ ଆଉ, ହେ କି ନାଇଁ? ତମେ ଗୁଟେ ଭଲ ଗାଡିଟେ ସୁନ୍ଦର ଦିଶଲେ, ଏ ଗାଡି କମ ସେ କମ ମୋର ହେଇଥିବା, ନାଇଁ ବୋଲ କେଁ ତମେ? ତ ସୁନ୍ଦର ଜିନିଷକେ ସମସ୍ତେ ପସନ୍ଦ କରସନ୍। ତ କାଁ ହେଲା ଯେ ଅକ୍ଷର ସୁନ୍ଦରକେ ନାଇଁ ପସନ୍ଦ କରନ୍? ଶୁଣ, ତ କାଣା କହିଲି ମୁଇଁ? ଏକ୍ଜାମରେ ଯଦି ମାର୍କ ପାଇବାର ଅଛି ତମକୁ, ତିନିଟା ଜିନିଷ ତମନେ ଥିବାର କଥା, ତିନିଟା ଗୁଣ। ମନେ ରଖି ପାରୁଥିବାର କଥା, 1 ନମ୍ବର ଜିନିଷ। ସର୍ଜନାତ୍ମକ, ଭାବି ଭାବି ଲେଖି ପାରୁଥିବାର କଥା। 3 ନମ୍ବର ଜିନିଷ, ଅକ୍ଷର ସୁନ୍ଦର ଥିବାର କଥା। ହେଲା? ଇ ସବୁ ଜିନିଷ ନି ଥିଲେ ତୁମେ ମାର୍କ ନି ପ, ମାର୍କ ନି ପ ପିଲେ ତୁମେ। ମନେ ରଖବାର ଶକ୍ତି, ସର୍ଜନାତ୍ମକ ଶକ୍ତି, ଅକ୍ଷର ସୁନ୍ଦର ଶକ୍ତି, ତିନିଟା ଜିନିଷ ନି ଥିଲେ ତୁମେ ମାର୍କ ନି ପ। ଆର୍ ମୁଇଁ ତମକୁ ଏନ୍ତା ଗୁଟେ ଟ୍ରିକ୍ ଏବେ ବତାମି ଯେ ତିନିଟା ଜିନିଷ ଗୁଟେ ଗୁଲିରେ ହେଇଯିବା। ଇ ତିନିଟା ଜିନିଷ ଗୁଟେ ଗୁଲିରେ ହେଇଯିବା, ଗୁଟେ ଛୁଟିଆ କାମ କଲେ। କାଣା କଲେ? ଛୁଟିଆ କାମ ଯଦି କରିପାରବ, ହାତ ଟିକେ ଟେକ। ଯଦି କରିପାରବ, ହାତ ଟେକ, ମୁଇଁ ତମକୁ ସେଟା ବତାମି। ହେଲା, ଛୁଟିଆ କାମ ଯଦି କରିପାରବ, ହାତ ଟେକ। ଭେରି ଗୁଡ। ନା ମାନେ କିଏ କିଏ ଦଉଛେ ଟିକେ ଦେଖସି, କିଏ କିଏ ହାତ ଟେକାଲ। ସାବାସ। ଶାନ୍ତି, ଶ୍ରଦ୍ଧା, ଠାକୁର, ଚିନ୍ତା, ଜାସମିନ, ସମସ୍ତେ ଗୁଟେ ଗୁଟେ ଭଲ୍ ଷ୍ଟୁଡେଣ୍ଟ ତମେ ମାନେ, ହେଲା। ତମେ ମାନେ ହିଁ ଟପର ହେବ ନିଶ୍ଚିତ ଭାବରେ, ହେଲା। କାଏଁ ଯେ କି ବେଲେ ତମେ ମାନେ ଏବେ କ୍ଲାସ କରୁଛ କମ ସେ କମ, ଅଲଗା ପିଲାମାନେ ଏବେ ଫୋନ ଦେଖୁଥିବେ, ବୁଲୁଥିବେ, ହେ କି ନାଇଁ? ହେଲା, ତ ହଁ, ମୁଇଁ ତିନିଟା ଜିନିଷ, ଇ ତିନିଟା ଜିନିଷ କେ ଆମେ କେନ୍ତା କରି ପାଇ ପାରମା ପିଲେ? ଗୁଟେ କାମ କଲେ, କେବଳ ଗୁଟେ କାମ, ଜଷ୍ଟ ଗୁଟେ। ସାର୍, କାଣା ସେଟା? କେବଳ ଗୁଟେ କାମ ରେ ପିଲେ, ଆଉ ସେଟା ହଉଛେ କାଣା, ଯିଏ ଯଦି କରିପାରବ, ନିଶ୍ଚିତ ଭାବରେ ତମେ ଅଛ ବର୍ତ୍ତମାନ 40 ଜଣ ଛୁଆ କ୍ଲାସ କରୁଛ, 40 ଜଣ ଭିତରୁ କମ ସେ କମ ଜଣେ ବି ଯଦି କରି ପାରଲ, ମତେ ଖୁସ ଲାଗବା। ଆଉ ସେ ଜଣେ ଯେନ୍ ଛୁଆ କଲା, ସେ ପାଇବା 450 ମାର୍କ ପ୍ଲସ। ଲେଖିକିରି ଦଉଛେଁ ପୁରା। ଆଜି ଦିନୁ ଯଦି କଲା, 450 ମାର୍କ ପ୍ଲସ ସେ ଗ୍ୟାରେଣ୍ଟି ପାଇବା। 480 ବି ପାଇବା, 500 ବି ପାଇବା, କିନ୍ତୁ 450ରୁ ନି କମେ। କେବଳ ଗୁଟେ କାମ କଲେ। କାଣା କାମ ସାର୍? ନାଇଁ, ସେ କାମଟା ହଉଛେ ପିଲେ, ଏକ ନମ୍ବର କାମ, ଧ୍ୟାନର ସହିତ ଶୁଣ। ଯେତେବେଲେ ତୁମେ କ୍ଲାସ କରି ସାରୁଛ, ଯେତେବେଲେ ତୁମେ କ୍ଲାସ କରି ସାରଲ, କ୍ଲାସ ସରିଗଲା, ଏବେକା ତୁମେ କାଁ କରବ ପିଲେ? ଖାତା ଆଉ କଲମଟେ ବାହାର କରବ। ଯାହା ପଢ଼ଲ, ଯାହା କ୍ଲାସରେ ହେଇଛେ, ତମେ ଧାଡ଼େ ଲେଖିପାର, ଦୁଇ ଧାଡ଼ି ଲେଖିପାର, ପାଞ୍ଚ ଧାଡ଼ି ଲେଖିପାର, ଗୁଟେ ପେଜ ଲେଖିପାର, ନି ଦେଖିକିରି ଲେଖବ ତମେ ଭାବି ଭାବି। ଆଜି କ୍ଲାସରେ କାଣା ପଢ଼ାଲେ? ହଁ, ଏଇଟା ପଢ଼ାଲେ, ଏଇଟା ପଢ଼ାଲେ, ଏଇଟା ପଢ଼ାଲେ। ଲେଖବ ତମେ, କମ ସେ କମ ଏତ୍କି ବି ଲେଖିପାର, କି ଏତ୍କି ବି ଲେଖିପାରେ, କି କିଛି ବି ଲେଖିପାରେ, କିନ୍ତୁ ଲେଖବ। ଡେଲି କରବ, ଡେଲି। ଏବେ ମୁଇଁ କ୍ଲାସ କଲି, ପହେଲାରୁ କାଣା କାଣା କଲି, କାଣା କାଣା କଲି, ତମର ମାଇଣ୍ଡରେ ଗୁଟେ ହେଲେ ତ ମନେ ରହିଥିବା, ଧାଡ଼େ ହେଲେ ତ ମନେ ରହିଥିବା, ନାଇଁ ରେ, ଆଜି ଆମେ ସେ ପଞ୍ଚସଖା ବିଷୟରେ ପଢ଼ନୁ ବୋଲିକିରି ଧାଡ଼େ ହେଲେ ତ ମନେ ରହିଥିବା। କିନ୍ତୁ ତୁମେ କ୍ଲାସ ସରଲା ପରେ ଯିବ, ଖାତା କଲମ ବାହାର କରବ ବୋଲେ ଯାହା ତମର ମାଇଣ୍ଡକେ ଆସୁଛେ ଆଜି କ୍ଲାସର ବିଷୟରେ ସବୁ ଲେଖବ ତମେ। ଅକ୍ଷର ଯେନ୍ତା ହଉଛେ ହଉ, କିଛି ହଉଛେ ହଉ। ଆଉ ଖାଲି ଗୁଟେ କାମ କଲେ ପିଲେ, ମୁଇଁ ଲେଖିକି ଦଉଛେ, 15 ଦିନରୁ ମାସେ କର ପିଲେ, ତମର ମନେ ରଖବାର ଶକ୍ତି ବଢ଼ବା। ମନେ ରଖବାର ଶକ୍ତି, ବହି ମାନେ ସବୁ ମନେ ରହବାର ଆରମ୍ଭ ହେବା, ଭାବବାର ଶକ୍ତି ବଢ଼ବା, ଲେଖି ପାରବ ଚର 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 ଶୀଘ୍ର, ଅକ୍ଷର ବି ସୁନ୍ଦର ହେବା। କେବଳ ଗୁଟେ କାମ, ସେ କାମ କାଣା? କ୍ଲାସ ସରଲା ପରେ ଯାଇକି ତୁମେ କାଁ କରବ? ଘରେ ଟିକେ ଲେଖବ ଯାହା ପଢ଼ା ହେଇଛେ, ଯାହା ବି ହଉ, ଧାଡ଼େ ଜାନ, ଦୁଇ ଧାଡ଼ି ଜାନ, ଠିକ ଅଛେ। ପହଲା ଦିନେ ତମେ ଲେଖଲ, ସାର୍, ପହଲା ଦିନ ମୁଇଁ ଖାଲି ତିନି ଧାଡ଼ି ନ ଲେଖି ପାରନି, ଓକେ। ଦୁଇ ନମ୍ବର ଦିନ ଆଠ ଧାଡ଼ି, 10 ଧାଡ଼ି, 15 ଧାଡ଼ି, 20 ଧାଡ଼ି, 2 ପେଜ, 10 ପେଜ, 15 ପେଜ। ଲାଷ୍ଟକେ ଦିନଟେ ଏନ୍ତା ଆସବା ଯେ ପିଲେ ନି କେଁ, ସାର୍ ମାନେ କ୍ଲାସରେ ଯାହା ପଢ଼େଇଥିଲେ, ସେ ଜିନିଷକେ ତମେ ସବୁ ଖାତାରେ ଲେଖିଦେବ। ଏଟା ହଉଛେ ଟ୍ରିକ୍, ବହୁତ ଇମ୍ପୋର୍ଟାଣ୍ଟ ଟ୍ରିକ୍ ପିଲେ। ମନେ ରଖ, ଯେ ଯଦି କରିପାରବ, ମୁଇଁ ଲେଖିକି ଦଉଛେ ପିଲେ, ସକ୍ସେସ ପୁରା ଅଛେ, ପୁରା ତମର ହାତେ ହିଁ ଅଛେ। କେବଳ ଏଇ ଗୁଟେ କାମ କଲେ। ସାର୍ ମାନେ ପଢ଼େଇ ସାରଲେ, ତମେ ଆରାମସେ ଘରକେ ଯିବ, ତମର ମାଇଣ୍ଡରେ ଯାହା ବି ଅଛେ, ଆରେ ଅଧିକା ନାଇଁ, ତମେ 10 ମିନିଟ ତ ଟାଇମ ବାହାର କର ବାବୁ, 10 ମିନିଟ। ହେଲା, ସାର୍ ମାନେ ଯାହା ପଢ଼ାଲେ ଲେଖବାର ଆରମ୍ଭ କଲ। ଦେଖବ, ତମର ମାଇଣ୍ଡରେ ଯେତ୍କି ବି ଅଛେ, କୌଣସି ଖାତା ପତ୍ର ଦେଖବା ନାଇନ, ବହି ପତ୍ର ଦେଖବା ନାଇନ। ଭାବବ ନାଇଁ, ସାର୍ ମାନେ ଆସିଲେ, ତାପରେ ଏଇଟା କହିଲେ, ସେଟା କହିଲେ, ସେମାନେ ଯାହା ବି କହିଲେ, ତମେ ଭାବିକିରି ଲେଖବ, ଯାହା ବି ଜାନ। କିଏ କିଏ ଲେଖି ପାରମି ବୋଲିକିରି କହୁଛ, ହାତ ଟିକେ ଟେକ। ମୁଇଁ ଦେଖବାକେ ଚାହୁଁଛେ ସେ ଟପର ମାନକୁ। ତମକୁ ପୁରା ଟପର କରାବାର ଦାୟିତ୍ୱ ମୋର ଅଛେ ପିଲେ, ହେଁ? ତମେ ମାନେ ଯଦି ନାଇଁ କରବ ବୋଲେ କେନ୍ତା କରି ମୁଇଁ କରେଇ ପାରମି? ସାବାସ। ଅନୁଷ୍କା, ଲିଜା, ପ୍ରହ୍ଲାଦ, ରାକେଶ, ବୈଷ୍ଣବୀ, ପଲ୍ଲବୀ, ଲିଜା, ନିରୁପମା ନାଇଁ, ଅନୁପମା। ହେଁ, ଠିକ ଅଛେ। ହେଲା, ପୁରୁଷୋତ୍ତମ, ବୀରେନ୍ଦ୍ର, ସାବାସ ପିଲେ, ବହୁତ ବଢ଼ିଆ ରେ। ତମେ ଏତ୍କି ଜଣ କରିଦେଲ ବୋଲେ ତ ମୋର ଦିଲ ଗାର୍ଡେନ ଗାର୍ଡେନ ହେଇଯିବା। ହେଲା, ତମେ ମାନେ ହିଁ ତାର ମାନେ ବେଷ୍ଟ ଷ୍ଟୁଡେଣ୍ଟ ତମର ହାଇସ୍କୁଲେ। ଇ ଗୁଟେ କାମ କରବ କେବଳ, ବାକିରେ ଡେଲି କ୍ଲାସ କରିକିରି ଆସଲ। ଏବେ ମୋର କ୍ଲାସ ବୋଲି ନାଇଁ ସେ, ଯାର ବି କ୍ଲାସ କଲ, ଯେନ୍ ସାର୍ ବି କ୍ଲାସ କଲେ, ଭାବିକି ଲେଖବ। ତମର ହାଇସ୍କୁଲେ ବି ଯଦି ପଢ଼େଇ ସାରଲେ, ତମେ ଯଦି 5 ମିନିଟ ଟାଇମ ପାଉଛ ସେନେ, ତମେ ଟିକେ ଲେଖ। ପାଞ୍ଚ ଧାଡ଼ି ତ ଲେଖି ପାରବ, 10 ଧାଡ଼ି ତ ଲେଖି ପାରବ, ବାବୁ ଲେଖ। ଇଟା ମୁଇଁ ପରୀକ୍ଷା କରିକିରି କହୁଛେଁ ପିଲେ, ସୋଚ୍ ନି କହେବାର୍। ଦିନଟେ ଏନ୍ତା ଆସବା ନି, ତମର ସ୍ମରଣ ଶକ୍ତି, ମନେ ରଖବାର ଶକ୍ତି ଏତ୍କି ବଢ଼ିଯିବା ଯେ ନି, ସବୁ ବିଷୟ ମାନେ ଟୁଣେ ଟୁଣେ ମନେ ରଖବ ତମେ। ହେଲା, ଇଟା ମୁଇଁ ଛୁଆମାନକୁ, ସବୁ ଛୁଆମାନକୁ କହେସି, +2 ଛୁଆମାନକୁ କହେସି, PG ଛୁଆମାନକୁ କହେସି, ବଡ଼ ବଡ଼ ଛୁଆମାନକୁ। ହେଲା, ଆମ କଲେଜ ମାନକେ ଯାଏସି ଗାଇଡ କରବାର୍ ଲାଗି, ଟ୍ରେନିଂ କରବାର୍ ଲାଗି, ସବକୁ ଟ୍ରେନ କରବାର୍ ଲାଗି, କେନ୍ତା କରବ, କାଣା କରବ, ହେ କି ନାଇଁ? ତ ତୁମେ ମାନେ ଇ କାମଟେ କରବାକେ ପଡ଼ବା ରେ ପିଲେ। ଆଉ ଯେ କରିପାରଲ, ବେସ୍, ଟପର ହେ ନା ଆଉ। ହେଲା, 450 ପ୍ଲସ ଲେଖି ଦିଅ, କେବଳ ଏତ୍କି କର, ତୁମେ ପଢ଼ ନି ପଢ଼, ମୁଇଁ ନି ଜାନେ ବୋ, ନି ଜାନେ ମୁଇଁ କିଛି। ଯଦି ଏତ୍କି କଲ ବେଲେ ବି ହେଇଯିବା। ହେଲା, ଆଉ 30 ଜଣ ହାତ ଟେକେଇଥିଲ ତ ମତେ ବହୁତ ଖୁସି ଲାଗିଗଲା। କମ ସେ କମ ଏତ୍କି ଜଣ କରିଦେଲ ବେଲେ ତ ହେଇଗଲା ବୋ। ଆଉ ପିଲାମାନେ ଅଲସାଇ ଦେସନ୍ ଜି। ହେଲା, କମ୍ପିଟିସନ ରଖବାକେ ପଡବା ପିଲେ, କମ୍ପିଟିସନ। ତମର ସାଙ୍ଗେ ଯେ ମାନେ ଅଛନ୍, ଗୁଟେ ଗୁଟେ ହାଇସ୍କୁଲରେ ଦେଖବ, ଦୁଇ ତିନି ଜଣଙ୍କର ଭିତରେ ବଡ ବଡ କମ୍ପିଟିସନ ହେସି, ସେ ଅଧିକା ପାଉଥିବା, ସେ ଫାଷ୍ଟ ହଉଥିବା, ସବୁବେଲେ ଫାଷ୍ଟ ହେବାର୍ ଲାଗି ଚେଷ୍ଟା କରବ। ଯେତେବେଲେ ମୋର୍ କଥା ହଉଛେ ପିଲେ, ମୁଇଁ 9ରେ, ମୋର୍ କଥା କହ ମତେ ଖୁସ୍ ଲାଗ୍ସି, 9ରେ ମୁଇଁ କପି କରୁଥିନି ପିଲେ, ବହୁତ କପି କରେ, ଧୁମ୍ କପି କରେ, କପିର ପୁରା ମାଷ୍ଟର ଥିଲି ମୁଇଁ। ହେଲା, ଏକ୍ଜାମ ପୂର୍ବରୁ ପୁରା ଟେଷ୍ଟ ପେପର ଏମଇଡିର ପୁରା ସବୁ ଚିରି ଚିରି ନେଇକିରି ପଲେଇ ଯାଉଥିଲି। ହେଲା, ମଜା ଲାଗେ। ତ କାଣା ହେଇଛେ ପିଲେ, ଦିନଟେ କାଣା ହେଇଛେ, 9ର ଯେନ୍ ବୋର୍ଡ ଏକ୍ଜାମ ହେସି, ତମେ ତ ଦେଇକିରି ଆସିଥିବ 9ର। ବାପରେ, ଥଣ୍ଡା ହେଇଗଲା ସେ ପିଲେ। ହେଲା, 9ର ଯେନ୍ ବୋର୍ଡ ଏକ୍ଜାମ ହେସି ପିଲେ, 9ର ବୋର୍ଡ ଏକ୍ଜାମ, ତ ସବୁ ଏକ୍ଜାମ ସରିଗଲା, ଲାଷ୍ଟକେ ଥିଲା ପିଲେ ହିଷ୍ଟ୍ରି ଏକ୍ଜାମ, ଇତିହାସ ଏକ୍ଜାମ ଟିକେ ଥିଲା। ହେଲା, ତ ହିଷ୍ଟ୍ରି ଏକ୍ଜାମ ଦିନ ମୁଇଁ କପି ଧରିକି ଯାଇଛେଁ, ପୁରା ଧୁମ୍ କପି ଧରିକି ଯାଇଛେଁ ମୋର ପ୍ୟାଣ୍ଟରେ, କାରଣ ସାର୍ ମାନେ ଆମକୁ ଚେକ୍ ନି କରୁଥାଇ, ଲେଖନ ବୋଲୁଥିଲେ। ତ କାଣା ହେଇଛେ ପିଲେ, ସେ ହିଷ୍ଟ୍ରି ଦିନେ ଲାଷ୍ଟ ଦିନେ ଚେକ୍ କରିଦେଲେ। ଆଉ ଯେତେବେଲେ ପ୍ରାର୍ଥନା ଆମେ କରୁଥିଲୁ, ଚେକ୍ କରିଦେଲେ। ଆଉ ଚେକ୍ କରିଦେଲେ ଯେନ୍ତା ମୁଇଁ ଧରା ପଡିଗଲି, ମୁଇଁ କାଁ, ଆମର ସବ୍ ଧରା ପଡନୁ। ହେଲା, ତ ଯେତେବେଲେ ଧରା ପଡିଗଲୁ, ମନ କେତେ ନି କେତେ ପାଇଲେ, ତ ଆମେ ତ କିଛି ପଢବାର୍ ନି, କପିର ଆଶାରେ ଯାଇଛୁଁ। ତ ଯେତେବେଲେ ଏକ୍ଜାମ ଦେନୁ ପିଲେ, କେହି ବି ତାର ମାନେ 100 ମାର୍କରୁ 15 ମାର୍କରୁ ଅତକା ମାର୍କ କେହି ନି ପାଇ। ମୁଇଁ ପାଇଥିନି 13 ମାର୍କ କି 12 ମାର୍କ ଯେ 100 ମାର୍କରୁ। ହେଲା, ନି ପଢି ନା ବୋ, ହେଲା କି ନି? ତ ତାରପରେ ପିଲେ ମୋର୍ ଜୀବନ ପରିବର୍ତ୍ତନ ହେଇଗଲା। ତାପରେ ମତେ ଖୁସ୍ ଲାଗଲା, ମୁଇଁ ପାଇଥିନି 14 ମାର୍କ, ମତେ ଖୁସ୍ ଲାଗିଗଲା। ବାଃ, ନି ଦେଖିକି ଲେଖିକିରି 14 ମାର୍କ ମୁଇଁ ପାଇଗନି। ତାପରେ ବୋଲେ ଏବେ ଆଗକେ ଆର୍ ମୁଇଁ କପି ନି କରେନ, ନି ଦେଖିକି ଟିକେ ଲେଖବାର ଆରମ୍ଭ କରସି ତ, ଯେତେ ବି ଏକ୍ଜାମ ହେବା। ତାପରେ ଏତକେ ମାର୍କ ବଢଲା ପିଲେ। ହେଲା, କେବଳ 9ର ମାର୍କ ଥିଲା ମୋର କେତେ ଜାଣିଛ? 9ର ମାର୍କ ଥିଲା କେତେ? 160 କି 140 ଭିତରେ, 160। ପାସ୍ ବି ନି ହେଇତେ 9ରେ, ମୁଇଁ ପାସ୍ ବି ନି ହେଇତେ। ହେଲା, ତାପରେ ହେତକେ ଯେତେବେଲେ 10ର ଏକ୍ଜାମ ହେଲା, 10ର ପହଲା ଯେନ୍ ଇଣ୍ଟରନାଲ ଫିଣ୍ଟରନାଲ କାଣା କାଣା ମାନେ କରସନ୍, ହେତକେ ମୋରଟା 216 ବଢବାର ଆରମ୍ଭ ହେଲା। ନି ଦେଖିକିରି ଯେତେବେଲେ ଲେଖିନି, କପିକେ ଛାଡିଦେନି। 10ରେ କେବେ ବି କପିର ଆଶାରେ ନି ଯିବ ପିଲେ, ଏବେଠାନୁ କହୁଛେ ମୁଇଁ। କପି ପୁରା ଛାଡି ଦିଅ, କାରଣ ଏବେ ଯଦି କପି କଲ ବି ଭବିଷ୍ୟତରେ ବର୍ବାଦ। ଇ କଥାଟେ ଜାନିଥ ପିଲେ, ମୁଇଁ କପି ଛାଡିଲି, ମୋର ଜୀବନ ସକ୍ସେସ ହେଇଗଲା। ଏବେ ମତେ ହଜାର ହଜାର ଲୋକ ଚିହ୍ନିଛନ୍, ମୁଇଁ ପଢଉଛେଁ ଛୁଆମାନଙ୍କୁ, ବୁଝିପାରିଲ? କପି କରବାର ନାଇଁନ। ତ ତାପରେ ଏତକେ ବଢି ବଢି ଗଲା। 10 ନମ୍ବର ଏକ୍ଜାମରେ ହେଇଥିଲା, ଆମର ଏବେ ବି ସୋର ଅଛେ ତାଲି, 314 ମାର୍କ ଥିଲା, 314 ମାର୍କ 10ର ସେ ଏକ୍ଜାମରେ। ତମର ଗୁଟେ ବଡ ଏକ୍ଜାମ ନି ହେସି କେଁ? ଗୁଟେ 10ର ଲାଷ୍ଟରେ ଗୁଟେ ଏକ୍ଜାମ ହେବା, ବୋର୍ଡ ଏକ୍ଜାମ ନୁହେଁ, ବୋର୍ଡ ଏକ୍ଜାମର ପୂର୍ବରୁ 314 ମାର୍କ ଥିଲା, ନି ଦେଖିକିରି ମୋର ଦିଲ ଖୁସ। ଆଉ ତ ତାପରେ ଏତକେ ଯେତେବେଲେ ବୋର୍ଡ ଏକ୍ଜାମ ହେଲା, ବୋର୍ଡ ଏକ୍ଜାମର ବହୁତ ମାର୍କ ବଢିଥିଲା। ହେଲା, ତ ପିଲେ ଯେ ଯଦି କପି ନି କଲା, ସେ ସକ୍ସେସ ହେଇଗଲା। ଠିକ ଅଛି, ତ ଏଇ ହିସାବରେ କପିର ଆଶା ପିଲେ ବିଲକୁଲ ନାଇଁ କରବ। କପି ଯେ କଲା, ସେ ସକ୍ସେସ ଜମା ବି ନି ପାଅ। ମୁଁ ଲେଖିକିରି ଦଉଛେ ପିଲେ, ଦିନେ ସକ୍ସେସ ପାଇବ, ତାପରେ ମରବ। ଆରେ ତୁମେ ଏବେନୁ ପ୍ରାକ୍ଟିସ କର ନା, ଆମର କୋଚିଂରେ କାଁ କର୍ମା ଯେ ଆମେ ତମର ଏକ୍ଜାମ ବି କରାମୁ ରେ ବାବୁ ମାନେ, ଡେଲି ଏକ୍ଜାମ କଲା ବାଗିର ମଜା ଲାଗବା। ତମେ ମାନେ ବି ଟିକେ ଟିକେ ଲେଖବ, ଭୁଲ ହଉ। ସବୁବେଲେ ଗୁଟେ କଥା, ଆଉ ଗୁଟେ କଥା ମନେ ରଖ, ତାପରେ କ୍ଲାସ ବନ୍ଦ କର୍ମା। ଏକ ନମ୍ବର ଜିନିଷ, ତମେ ସଂସାରରେ ତିନି ଜଣକେ ମିଛ କଥା ନି କହେବ ପିଲେ, ମିଛ କଥା କହେଲେ ମରବ। ତିନି ଜଣକେ ମିଛ କଥା ନି କହେବ, ଆଉ ମିଛ କଥା କହେଲ ବୋଲେ ତୁମେ ସକ୍ସେସ ନି ହୁଅ। କିଏ କିଏ? ପହଲା ଜିନିଷ ହେ ଡକ୍ଟର। ଡକ୍ଟରକେ ଯଦି ମିଛ କଥା କହେଲ, ମଲ ତୁମେ। ତମର ପେଟ ଚିଉଁଛେ ଆର୍ ଯାଇକି ଡକ୍ଟର କହେବ, "ସାର୍, ମୋର ପେଟ ନେ, ସାର୍, ମୋର ମୁଡ ଚିଉଁଛେ" ବଲବ, ସେ କାଁ ବଟିକା ଦେବା? ମୁଡ ଚିଆଁ ବଟିକା ଦେବା। ଜାନବ ହେତକେ ତମେ। ଡକ୍ଟରକେ କେବେ ମିଛ ନି କହେବ, ପେଟ ଚିଉଁଛେ ସାର୍, ପେଟ ଚିଉଁଛେ ସାର୍, ପଡଲି, ପଡଲି। ହେଲା, ଡକ୍ଟରକୁ କେବେ ମିଛ ନି କହେବ, ମିଛ କହେଲେ ମରେଗା। ଠିକ ହେ? ତାପରେ 2 ନମ୍ବର ଜିନିଷ କାହାକେ? ଓକିଲକେ। ଓକିଲ, ତମେ ଯଦି ଜେଲ ଭିତରେ ପଡିଛ, ତମକୁ ଯଦି ବାହାରକେ ମୁକଲାବାର ଅଛେ ବୋଲେ ଓକିଲକେ କେବେ ମିଛ କଥା ନି କହେବ। ମିଛ କଥା କହେଲେ ସେ ତମକୁ ଜେଲରୁ ବାହାର ନି କରି ପାରେ। ହେଲା, ସେଟାକେ ପୁରା ଯାହା ହେଇଛେ ସତ୍ ସତ୍ ସବୁ କହେବାକେ ପଡବା। ଆଉ 3 ନମ୍ବର ଜିନିଷ ହଉଛେ ପିଲେ ଶିକ୍ଷକ। 3 ନମ୍ବର ଜିନିଷ କିଏ? ଶିକ୍ଷକ। ଶିକ୍ଷକକେ ଯଦି, ଟିଚରକେ ଯଦି ମିଛ କହେଲ ତୁମେ, ଗଲା। ଟିଚରକେ ଯଦି ମିଛ କହେଲ, ଗଲା, ସେ ଆଉ ତମକୁ କିଛି କରିପାରିବ ନାହିଁ। ତମେ ଯଦି କହେବ, "ସାର୍, ମୁଇଁ ଅରୁକ୍ଷତକ ନି ଜାନବାର", ହଁ, ନି ଜାନବାର, ସିଧା ସଳଖ କହେବ, "ସାର୍, ମତେ ଅରୁକ୍ଷତକ ନି ଆସବାର।" ସାର୍, ମୁଇଁ ଇଂଲିଶରେ ଲେଖି ନି ଜାନେ। ଓକେ, ଆରେ ଇଂଲିଶରେ ତୁମକୁ ଲେଖାବାର ଲାଗି, ଶିଖାବାର ଲାଗି ସୁଶାନ୍ତ ସାର୍ ଅଛନ୍, don't worry, ଚିନ୍ତା ନି କର। ତମେ ଯଦି ଇଂଲିଶରେ ଲେଖି ନି ଜାନବାର ବି ରେଡି ରୁହ, ତୁମକୁ ଶିଖା ଯିବା କେନ୍ତାରେ ଇଂଲିଶରେ ଲେଖା ଯାଏସି। ହେଲା, ତ ଟିଚରକେ କେବେ ମିଛ୍ ନି କହେବ, ସତ୍ କଥା କହେବ, ସାର୍ ମୁଇଁ ନି ଜାନେ, ନି ଜାନେ, ବେସ୍, ତୁମକୁ ସେଟା ଶିଖା ଯିବା। ଆର୍ ତମେ ଜାନିଛେଁ ଜାନିଛେଁ ବଲବ ସବୁ, ଲାଷ୍ଟକେ କିଛି ନି ଜାନ, ଟିଚର ତୁମକୁ କାଣା ଶିଖାବା? ହେଲା, ପଢ଼ାରେ ଟିକେ ଗର୍ବ ନି କରବ ପିଲେ, କାନ ଟିକେ ଜାନିଗଲେ। ସବୁବେଲେ ଶିଖବାର୍ ଲାଗି ଚେଷ୍ଟା କରବ, ଯେତ୍କି ପାରୁଛ ଶିଖବାର୍ ଲାଗି ଚେଷ୍ଟା କରବ, ହେଲା। ଆର୍ କେବେ ବି ତୁମର ବଡ଼ ଲୋକ ମାନଙ୍କୁ ଅନରେସପେକ୍ଟ ନି କରବ, ସମସ୍ତଙ୍କୁ ସମ୍ମାନ ଦେଇକରି କଥା ଲାଗବ, ଭଲ୍ ତୁମର ଫ୍ୟୁଚର ଗଠନ ହେବା। ଖାସ କରି ତ ତୁମର ଟିଚର ମାନଙ୍କୁ, କଲେଜର, ତୁମର ହାଇସ୍କୁଲର ହଉ ବା ଯେକୌଣସି ଟିଚର, ସବୁବେଲେ ସମ୍ମାନର ସହିତ ଭଲସେ କଥା ଲାଗବ, ହେଲା। ସମ୍ମାନ ଦେବ, ଯେତ୍କି ସମ୍ମାନ ଦେବ, ଭବିଷ୍ୟତ ଭଗବାନ ତୁମକୁ ସେତ୍କି ସମ୍ମାନ ଦେବା। ଆର୍ ଗୁଟେ ମୁଇଁ ସବୁବେଲେ କହେସି, ଆର୍ ସତ୍ କଥା ବି ପିଲେ, ମୋର୍ ଜୀବନରେ ତ ସବୁବେଲେ ଘଟିଛେ। ତୁମେ ଯଦି ପଢ଼ାରେ ତୁମେ ଅଲଗା ଲୋକକୁ ହେଲ୍ପ କରବ, ସାହାଯ୍ୟ କରବ, ତ ନିଶ୍ଚିତ ଭାବରେ ରେ ପିଲେ ତୁମକୁ ଭଗବାନ ପଢ଼ାରେ ସାହାଯ୍ୟ କରବେ, ପୁରା ଗ୍ୟାରେଣ୍ଟି ହେ। ପଢ଼ାରେ ଯଦି ସାହାଯ୍ୟ କରବ, କିଏ ନୋଟ ମାଗଲା ସେଟାକେ ଦେବ, କିଏ କାଣା ମାଗଲା ଦେବ। ପଢ଼ାରେ ଟିକେ ଲୁଭନି ନି ହେବ, ଲୁଭନି ନି କହେସନ୍ କେଁ, ଲୋଭ ନି କରବ। ହଁ, ମୁଇଁ ନି ଦିଆ ହେତାକେ, ମୁଇଁ ଦେଇଦେଲେ ଅଧିକା ଜାନିଯିବା, ଏନ୍ତା ନାଇଁ। ପଢ଼ାରେ ଟିକେ ସବୁବେଲେ ସାହାଯ୍ୟ କରବ ସମସ୍ତଙ୍କୁ, ଯେତ୍କି ସାହାଯ୍ୟ କରବ ଭଗବାନ ତୁମକୁ ସେତ୍କି ସାହାଯ୍ୟ କରବା ପିଲେ, ହେଲା, ଏନ୍ତା ହେସି। ତ ସେଥିର୍ଲାଗି ବହୁତ ବଢ଼ିଆ ପିଲେ। ତ 1 ଘଣ୍ଟା ବି ଟାଇମ ପାଖାପାଖି ହେଇଗଲା, ଆଉ ବହୁତ କିଛି କହିବାର ଅଛି ତୁମକୁ, ବହୁତ ଜାଦା। କ୍ଲାସ ମାନେ କଲେ କାନୁ, ଆଜି ତ ଟାଇମ ହେଇଗଲାନୁ, ହେ କି ନି? କାହାଣୀ ମାନେ କହେମି, ହେଲା, ଗୀତ ମାନେ ଗାଏମା। ମୁଇଁ ବି ସିଙ୍ଗରଟେ ରେ, ବୁଝିପାରିଲ କି ନି? ମୋର କଣ୍ଠ ଠିକ ନାଇଁ ନା, ଫିର ବି ମୁଇଁ ସିଙ୍ଗର ହେ। ମିଶିକିରି ଆମେ ଗୀତ ମାନେ ଗାଏମା, ଭଲସେ ପଢ଼ମା, ଟ୍ରିକ୍ ମାନେ ଶିଖମା, ହେଲା ପିଲେ? ତ ଇ ଜିନିଷ ମାନେ ସବୁ ଜିନିଷ ଆମେ କର୍ମା, ଠିକ? ତ ମେନ୍ ଜିନିଷ କାଣା ହଉଛି ପିଲେ, ତ ଯେହେତୁ ଟାଇମ ବି ହେଇଗଲାନ, ତ ଆଜିର କ୍ଲାସକେ ଆମେ ଏଇ ଜାଗାରେ ରଖମା, ବୁଝିପାରିଲ? ତ ଆମେ ଯେ ନେକ୍ସଟ କ୍ଲାସ ଯେନ୍ କରବେ ସାର୍ ମାନେ ସରଲା ପରେ ତୁମକୁ ଟାଇମ ଟେବୁଲ ଆମେ ଦେଇଦେମୁ, ସେ ହିସାବରେ ଆମେ କ୍ଲାସ କର୍ମା। ଠିକ ଅଛି? ତ ତୁମେ ମାନେ ସାର୍ ମାନଙ୍କର ସାଙ୍ଗେ ଟିକେ ମିଶବ, ଭଲସେ ମିଶବ। ଆରେ ତୁମେ ମାନେ ଆମରନୁ ବହୁତ ଛୋଟ ଛୋଟ, ହେଲା, ଆମର ଭାଇ ଭଉଣୀ, ଛୋଟ ଛୋଟ ଭାଇ ଭଉଣୀ, ପୁରା ଅତି ଛୋଟ ଛୋଟ ଭାଇ ଭଉଣୀ। ଆମେ ତ ବହୁତ ବହୁତ ଜାଦା ପଢୁନୁ, ଉପରକେ ପଢୁନୁ ଅଧିକା। ତ ତୁମେ ଆମକୁ ଗୁଟେ ବଡ ଭାଇ ପରି ମାନବ, ହେଲା, ବିନା ଭୟରେ ଆରାମ ସେ ନିସଙ୍କୋଚରେ, ହେଲା, କିଛି ବି ପଚରେଇ ପାରବ। ଠିକ ଅଛି? ଡରବାର ନାଇଁନ, ବିଲକୁଲ ଡରବାର ନାଇଁନ। କିଛି ଯଦି କ୍ୱେଶ୍ଚନ ଅଛେ ପଚର। ମତେ ତ ବହୁତ ଭଲ ଲାଗ୍ସି କ୍ୱେଶ୍ଚନ କି, ଯେତ୍କି ପଚରାବ ହେତ୍କି ମଜା ଲାଗ୍ବା, ମୁଇଁ ବି ଶିଖବାକେ ପାଇମି। ହେଲା, ମିଶିକିରି ପଢମା ପିଲେ, ମଜା କର୍ମା, ହେଲା। ତ ଏବେ ବି ଅଛେ, କିଏ କାଣା ଯଦି ପଚରାବାକେ ଚାହୁଁଛ ପିଲେ ମତେ, ତ ଆରାମ ସେ।